ଦେଖୁନ୍, ମିଲନ ଶାଢ଼ୀ ଆପଣଙ୍କର ବହୁତ ଡିମାଣ୍ଡ। ଟ୍ରିପଲ ବର୍ଡର ମିଲନ ଶାଢ଼ୀ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା ମିଲନ ଶାଢ଼ୀ। ଖୁଜୁଥିଲେ ବି ନାଇଁ ପନ୍, ଯେନ୍ ରେଟ୍‌ଟେ କହେମି ଯେ, ଇହାଚିନି। ପୁରା ଦେଖୁନ୍, ଚମକି ପଡ଼ବେ ରେଟ୍ ଶୁନିକରି, ଏଟା ଦେଖୁନ୍, ଆଞ୍ଚଲ। ରେଟ୍ ଶୁନିକରି ଚମକି ପଡ଼ବେ। ଆର ବଡିଟା ଦେଖୁନ୍, ଟ୍ରିପଲ ବର୍ଡର ଦେଖୁନ୍, ଟ୍ରିପଲ ସପ୍ତା। କାଣା ଆସବା? ମାତ୍ର 5800 ଟଙ୍କା। ଟ୍ରିପଲ ସପ୍ତା ଥାଇକରି ବି? ଟ୍ରିପଲ ସପ୍ତା ଥାଇକରି 5800 ଟଙ୍କା। ଦେଖୁନ୍, ଏଟା ତାପରେ ଧମାକା ମଚେଇ ଦେଇଥିଲେ ବେଙ୍ଗଲୋର। ଧମାକା, ସୁପର ଧମାକା ହେ। ଦେଖୁନ୍। ଏଟା ସୁପର ଧମାକା ହେ। ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ଟିସୁ। କେତେରୁ ଷ୍ଟାର୍ଟିଂ କରିଥିଲା? ସୋର ଅଛେ, ରେଟ୍ ଦେଇଥିଲା, ସୋର ଅଛେ। 2500, 2500। 1600 ଟଙ୍କାରେ ହଲକା କ୍ୱାଲିଟି ଦେଖେଇଥିଲା, ହେ 2500 ଟଙ୍କିଆ ଡିଜାଇନ ହେ, ହେନ୍ତେ ଶାଢ଼ୀ। ହଁ। ଆଜି ଅଛେ ଧମାକା ଅଫର। ଧମାକା ଅଫର। 1400 ଟଙ୍କାରେ। ମାତ୍ର? ମାତ୍ର 1400 ଟଙ୍କାରେ। ଏଇ ଜାଗାରେ ଦେଖି ନାଇଁ ଥିବେ, ଏନ୍ତି ଶାଢ଼ୀ ଦେଖାମି। ଆଜି ପେଚୱାର୍କ ଶାଢ଼ୀ 1000 ଟଙ୍କାରେ ଅଛେ। ମାତ୍ର? ମାତ୍ର 1000 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଅଛେ। 1400ରେ ଶୁନିଥିବେ, 1500ରେ ଶୁନିଥିବେ ଲୋକର ପାଖେ। ଆଜି ମୁଇଁ ଦେଖାମି 1000 ଟଙ୍କାରେ। ଏଇଟା ତ ସବୁନୁ ଶସ୍ତା ହେଇଗଲା ଆଜ୍ଞା। ସବୁନୁ ଶସ୍ତା ହେଇଗଲା। କେନ୍ସି ଜାଗାରେ ଖୋଜି ଦଉନ୍। ଏଇ ରେଟ୍ କାହିଁ ନାଇଁ ମିଲି। ଗୁଟେ ଖାଲି ଦୁକାନ ଅଛେ, ଯେନ୍ଟା କି ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ହଁ। ସେନୁ ହିଁ ଖାଲି 1000 ଟଙ୍କାର ମିଲବା। ପେଚୱାର୍କ ଶାଢ଼ୀ। ପେଚୱାର୍କ ଶାଢ଼ୀ। ମୁଇଁ ତ ପହଲା ଦେଖୁଛେଁ ଶାଢ଼ୀଟା, କେନ ଆନଲେ ଦେଖୁନ୍ କେନ୍ତା। ସପ୍ତା ସାଙ୍ଗେ ମାଛର କାମ ହେଇଛେ। ମାଛ ଦେଖୁନ୍ ପୁରା ସେ ସମୁଦ୍ରର ମାଛ ଦେଖୁନ୍, ଏଟା ପହଁରି ପହଁରି ଯାଉଛେ ଦେଖୁନ୍। ଦେଖୁନ୍, କ୍ୱାଲିଟି ଦେଖୁନ୍। କ୍ୱାଲିଟି ଟିକେ ଦେଖୁନ୍। ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ଆଞ୍ଚଲରେ ବି ଦେଖୁନ୍ ମାଛ। ଆଉ ଏଇଟା ବ୍ଲାଉଜ ପିସ୍ ଅଛେ। ଦେଖୁନ୍, ପେପର ବର୍ଡର। ମାତ୍ର 3700 ଟଙ୍କା। 3700 ଟଙ୍କା ଦେଖୁନ୍, ବହୁତ ଶସ୍ତା ଅଛେ, ବହୁତ କ୍ୱାଲିଟି ଦିଶୁଛେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲିନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରକେ ଅଛେ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ ଶସ୍ତା ଦାମରେ ମିଲି ଯାସି। ଆପଣମାନେ ଯଦି ବିହାଘରିଆ, ବଡୁଘରିଆ କି ଆପଣ ଅକେଜନାଲି ଶାଢ଼ୀ ମାନେ, ସମ୍ବଲପୁରୀ ଶାଢ଼ୀ ମାନେ ଖୋଜୁଛନ୍, ଏଇଟା ଗୁଟେ ବହୁତ ବଢ଼ିଆ ପ୍ଲେସଟେ। ଆପଣମାନେ ଆସିକରି ଇନ ସମ୍ବଲପୁରୀ ଶାଢ଼ୀ ମାନେ ଘିନି ପାରବେ। ବହୁତ ଦୁରିଆ ଦୁରିଆନୁ ବି ତାଙ୍କର ଦୁକାନକେ ଆସୁଛନ୍ ସମ୍ବଲପୁରୀ ଶାଢ଼ୀ ଘିନି କରି। ଆଉ ଆପଣମାନେ ବି ପ୍ଲାନ୍ କରିକି ଆସୁନ୍, ବହୁତ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲି ଯାସି। ତ କେନ୍ତା ଶାଢ଼ୀ ମିଲସି, କାଣା ମିଲସି, ସେଟା ଆଗକେ ଦେଖମା। ତ ଆଜିର ଭିଡିଓରେ ସ୍ପେଶାଲ କଲେକ୍ସନ ମାନେ ଆସି ଯାଇଛେ, ଯେନ୍ଟା କି ପୁରା କାଣା କାଣା ମିଲସି, କାଣା ନାଇଁ, ଇ ଦୁକାନେ ପୁରା A two Z ସବୁ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର ନନ୍ଦପଡ଼ାରୁ। ତାଙ୍କର ଦୁକାନକେ ପହଞ୍ଚିଲା ପରେ କିଛି ଏନ୍ତା ହିସାବର ଭ୍ୟୁ ମିଲସି। ଦେଖୁନ୍ କାଣା ନାଇନ, ଦେଖୁନ୍ ସମ୍ବଲପୁରୀର A two Z ସବୁ ଅଛେ। ଦେଖୁନ୍ ଇଟା ଦେଖୁନ୍ ମୋଦି ଜ୍ୟାକେଟ୍ ଯେନ୍ ଇଟା ସମ୍ବଲପୁରୀର, ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡିଜାଇନର ଅଛେ। ଇଆଡ଼େ ଦେଖୁନ୍ ସେ ଶାଢ଼ୀ ମାନେ ଯେନ୍ କଟନ ଶାଢ଼ୀ ମାନେ ଦେଖୁନ୍ ବିହା ବରପନକେ ଲାଗ୍ସି। ଦେଖୁନ୍ ଇଆଡ଼େ ବି ଦେଖୁନ୍ ସବୁ ପ୍ରକାରର ଜିନିଷ। ଦେଖୁନ୍ ଇଆଡ଼େ ଦେଖୁନ୍ ଡ୍ରେସ୍ ସେଟ୍ ମାନେ ବି ଏକ ସେ ଏକ ଆଭେଲେବଲ୍ ଅଛେ। ଦେଖୁନ୍ ଆପଣ ବହୁତ ପସନ୍ଦ କରସନ୍ ତାଙ୍କର ଇନ 500-600ନୁ ଡ୍ରେସ୍ ସେଟ୍ ହିଁ ଷ୍ଟାର୍ଟ ହେଇଯାସି। ଇଆଡ଼େ ଦେଖୁନ୍ ଶାଢ଼ୀର କଲେକ୍ସନ ଦେଖୁନ୍ କିଛି ଏନ୍ତା ପ୍ରକାରର ଅଛେ। ଦେଖୁନ୍ ପୁରା ଭୟଙ୍କର କଲେକ୍ସନ। ଆପଣମାନେ ଖୁଜବେ ବେଲେ ବି ଯେନ୍ ଡିଜାଇନ କାହିଁ ନାଇଁ ମିଲେ, ଇ ଜାଗାନୁ ସେ ଡିଜାଇନ ମାନେ ମିଲି ଯାସି। ଆପଣମାନେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ତାଙ୍କର ଦୁକାନୁ ନେଇ ପାରବେ। A two Z ସମ୍ବଲପୁରୀର ଯାହା ଲାଗ୍ସି। ଇଆଡ଼େ ଦେଖୁନ୍ ପେଚୱାର୍କର ବି କଲେକ୍ସନ ଏକ ସେ ଏକ ଆଭେଲେବଲ୍ ଅଛେ। ତ ଯାଉଁ ତାଙ୍କନୁ ପଚରାମା। ତ ଆଜ୍ଞା ଫେର୍ ସ୍ୱାଗତ। ନମସ୍କାର। ତ ଆଜ୍ଞା ଆପଣଙ୍କୁ ଫେର୍ ସ୍ୱାଗତ। ଆପଣଙ୍କର ଦୁକାନର ଆଡ୍ରେସ କେନ୍ ଜାଗାନୁ ଅଛେ ଫେର୍ କହିଦଉନ୍। ନମସ୍କାର, ଜୟ ମା ସମଲେଇ। ଆମର ଦୁକାନର ଆଡ୍ରେସଟା ହେଲା ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ଆଜ୍ଞା, କେନ୍ସି କୁଷ୍ଟାପଡ଼ା ନୁହେଁ କି କେନ୍ସି ଖେତରାଜପୁର ନୁହେଁ କି ରେମଣ୍ଡା ନୁହେଁ ସେ। ରେମଣ୍ଡା ନୁହେଁ। ଯେନ୍ ମାନେ ବି ଭିଜିଟ କରୁଛନ୍, ସମ୍ବଲପୁରର ନନ୍ଦପଡ଼ାକେ ହିଁ ଆସୁନ୍। କୁଷ୍ଟାପଡ଼ା ଯେ ଗଲେ କିଛି ନାଇଁ ମିଲେ ଆମର। ଯେନ୍ଟା ଏବେ ନନ୍ଦପଡ଼ାରେ ହିଁ ମିଲବା। ବହୁତ ଲୋକ କୁଷ୍ଟାପଡ଼ା ରେମଣ୍ଡା ବୋଲି ଭାବୁଛନ୍, ରେମଣ୍ଡା କି କୁଷ୍ଟାପଡ଼ା ନୁହେଁ ସେ, ତାଙ୍କର ପ୍ରପର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା। ଆପଣମାନେ ଶୀତଳଷଷ୍ଠୀ ନନ୍ଦପଡ଼ା ଜାନିଥିବେ, ସେ ନନ୍ଦପଡ଼ାରେ ହିଁ ତାଙ୍କର ଦୁକାନ ଅଛେ। ପୁରା ଛକେ ଛକେ ଦୁକାନଟା ଅଛେ। ଆଉ ଫିର୍ ବି ଯଦି ଜାନି ନାଇଁ ପାରେ, ଇନ ବହୁତ ଫେମସ ହୋଟେଲ ରବି ହୋଟେଲ ଅଛେ, ସେ ରବି ହୋଟେଲର ପୁରା ଲାଗି କରି ହିଁ ଦୁକାନଟା ଅଛେ। ଫିର୍ ବି ଯଦି ଆଜ୍ଞାଙ୍କର ଦୁକାନ ଜାନି ନାଇଁ ପାରଲେ, ଉପରେ ରବି ହୋଟେଲରେ ହିଁ ପଚରେଇ ଦେବେ। ରବି ହୋଟେଲରେ ହିଁ ପଚରେଇ ଦେଲେ ଆପଣ ସେ ଆଜ୍ଞା ଖରାପ ନାଇଁ ଭାବନ୍ କେଭେ। ହଁ। ସେ ବତେଇ ଦେସନ୍। ହଁ। ଛକେ ଆଇଲେ ରବି ହୋଟେଲରେ ପଚରେଇ ଦେବେ ବେଲେ ବି କହିଦେବେ। ଆର୍ ଯଦି ବି ତାଙ୍କୁ ପଚରେଇ ନାଇଁ ପାରବେ, ଯେନ୍ ଆଜ୍ଞାଙ୍କର ଉପରେ ନମ୍ବର ଦିଆ ହେଇଛେ, ସେ ନମ୍ବରକେ କଲ୍ କଲେ ଆପଣ ଆଜି ଆମେ ନମ୍ବରଟେ ଦଉଛୁ। ଆମର ନମ୍ବର ହଉଛେ 8327781151। ଏଇ ନମ୍ବରକେ କଲ୍ କଲେ ଆଜ୍ଞା ନିଜେ ଯିବେ, ରିସିଭ କରିକି ଆନବେ। ରିସିଭ କରି କରି ଆନମୁ। ଯଦି ରାସ୍ତା ଦେଖି ନା ପାରଲେ, ଆଉ ଯଦି ବି କେନ୍ସି ପ୍ରକାର ଅସୁବିଧା ହେଲା, କଲ୍ କରୁନ୍। ତ ଇଟା ହେଲା ଯେନ୍ ମାନେ ଦୁକାନକେ ଆସବେ, ତ ଆଉ ଯେନ୍ ଅନଲାଇନ ମଗାଲେ ବି ପଠାସନ୍ କି ନାଇଁ? ଅନଲାଇନ ମଗାଲେ ବି ପଠାମୁ। ଯେନ୍ଟା ପସନ୍ଦ କରିଦେବେ, ସେଟା ସ୍କ୍ରିନଶଟ ନେବେ। ସ୍କ୍ରିନଶଟ ନେଲା ଉତାରୁ ଆମକୁ ଫଟୋ ପଠାବେ। ଆମର ପାଖେ ଫଟୋ ଭିଡିଓ ଦେବାର୍ ଲାଗି ଟିକେ ଟାଇମ୍ ନାଇଁ ରହେ, ଭିଡ଼ ଭଡ଼କା ରହେସି। ଯଦି ବାଇ ଚାନ୍ସ ହେବା ବେଲେ ଦେମୁ, ନା ହେଲେ ନାଇଁ ଦେଇପାରୁ। ହଁ। ଆଉ ଯେନ୍ଟା ପସନ୍ଦ କରିଦେବେ, ହେତେ ପେ କରିଦେବେ। ଆଉ ଫୁଲ୍ ଆଡ୍ରେସ ଦେଇଦେବେ। ଆଉ ତାଙ୍କୁ ଇ ଟାଇପରେ ପୁରା ପ୍ୟାକିଂ କରି ପ୍ୟାକିଂ କରି କରି ପଠେଇଦେମୁ। ପୁରା ଯେନ୍ତା ଫ୍ଲିପକାର୍ଟ, ଆମାଜନରେ ଯେନ୍ତା ଯାସି, ଏଇଟା ଦେଖୁନ୍, ଇହାନି ପୋଷ୍ଟାଲରେ ହିଁ ଯିବା ଆମର। ପୋଷ୍ଟାଲରେ ଆପଣଙ୍କର ନିକେ ପଠେଇଦେବେ, ଯେନ ଥିଲେ ବି ଆପଣମାନେ ଅର୍ଡର କରବେ ବେଲେ ଆପଣଙ୍କର ନିକେ 4ରୁ 5 ଦିନ ଭିତରେ ପହଞ୍ଚି ଯିବା। ଏଇଟା ତ ହେଲା ଘିନବାର ପ୍ରୋସେସ। ତ ଆଜିକା କାଣା କାଣା ଦେଖମା ଆଜ୍ଞା ଆପଣଙ୍କର ଦୁକାନରେ? କେନ୍ସି ଜାଗାରେ ଦେଖି ନାଇଁ ଥିବେ ଏନ୍ତି ଶାଢ଼ୀ ଦେଖାମି। ଆଜି ପେଚୱାର୍କ ଶାଢ଼ୀ 1000 ଟଙ୍କାରେ ଅଛେ। ମାତ୍ର? ମାତ୍ର 1000 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଅଛେ। ପୁରା ଦେଖୁନ୍ ଭୟଙ୍କର କଲେକ୍ସନ, ମାତ୍ର 1000 ଟଙ୍କାରେ ପେଚୱାର୍କ ଶାଢ଼ୀ ତାଙ୍କର ଦୁକାନରେ ଦେଖୁନ୍ ଆଭେଲେବଲ। 1400ରେ ଶୁନିଥିବେ, 1500ରେ ଶୁନିଥିବେ ଲୋକର ପାଖେ। ଆଜି ମୁଇଁ ଦେଖାମି 1000 ଟଙ୍କାରେ। ଏଇଟା ତ ସବୁନୁ ଶସ୍ତା ହେଇଗଲା ଆଜ୍ଞା। ସବୁନୁ ଶସ୍ତା ହେଇଗଲା। କେନ୍ସି ଜାଗାରେ ଖୋଜି ଦଉନ୍। ଏଇ ରେଟ୍ କାହିଁ ନାଇଁ ମିଲି। ଗୁଟେ ଖାଲି ଦୁକାନ ଅଛେ, ଯେନ୍ଟା କି ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ହଁ। ସେନୁ ହିଁ ଖାଲି 1000 ଟଙ୍କାର ମିଲବା। ପେଚୱାର୍କ ଶାଢ଼ୀ। ପେଚୱାର୍କ ଶାଢ଼ୀ। ଦେଖୁନ୍। ଏଇଟା 10 ଦିନର ଲାଗି ଅଫର ଅଛେ। 10 ଦିନର ଲାଗି ଖାଲି କେ? ଖାଲି 10 ଦିନର ଲାଗି ଅଫର ଅଛେ। ଆଜି ଠାନୁ ଦେଖୁନ୍, ମାତ୍ର 10 ଦିନର ଲାଗି ଏଇଟା ଲିମିଟେଡ ଅଫର ଅଛେ। ପେଚୱାର୍କ ଶାଢ଼ୀ ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା। ଏଇଟା ଅନଲାଇନ ପଠାବେ କି ଖାଲି ଦୁକାନ କେ ଆସିବେ? ଖାଲି ଦୁକାନ କେ ଆଇଲେ ହେବା। ଖାଲି ଦୁକାନ କେ ଆସିବେ। ଆଉ ଯଦି ଯେନ୍ ମାନେ ମଙ୍ଗାବେ, ସେମାନଙ୍କୁ ଆମେ ଦଉନେ, ଫଟୋ ଭିଡିଓ ଦଉନେ। ଦଉନେ, ଦେଖୁନ୍। ଇନୁ ଆସିକରି ଦେଖିକରି ନେବେ। ଦେଖିକରି ନିଜେ ଚଏସ୍ କରି ନେବେ। 1000 ନୁ ଆରମ୍ଭ ହେଇଯାସି ଏଇଟା 1000 ଟଙ୍କା, ଆଉ ବି ଦାମକିଆଟା ନେମି ବେଲେ ମିଳିଯିବା। 3500 ଟଙ୍କା ତକ୍ ଆଏବା। 3500 ଟଙ୍କା ଯାକ ମିଳିଯିବା, ସେଟା ଭେରାଇଟି ଜାନିକରି। ଏଇଟା ତ ହେଲା ପେଚୱାର୍କ। ଆଉ ତାପରେ ଆମର ନୁ କଟନ ଶାଢ଼ୀ 300 ଟଙ୍କା, 200 ଟଙ୍କାରୁ ଷ୍ଟାର୍ଟ ହେଇଯାଏ। 300, 200ରୁ ମିଳି ଯାସି। ହଁ। ଦେଖୁନ୍, ମାତ୍ର 300, 200 ଟଙ୍କାରୁ ଦେଖୁନ୍। ଏନ୍ତି ଯଦି ଜଥା ନେବେ, ଜଥା ମାନେ ବି ଦେଖୁନ୍। 400, 500 ଟଙ୍କାରୁ ଶୁରୁ ହେଇଯାଏ। ଜଥା ମାନେ ବି ଦେଖୁନ୍ ଆଭେଲେବଲ। 400, 500, 700, 800, 1000, ଏଇ ସବୁରେ। ଯେନ୍ କ୍ୱାଲିଟି ଜାନିକରି ରେଟ୍ ମାନେ। ମିଲି ଯାଏ। ଆଉ ଏନ୍ତି ଡ୍ରେସ୍ ସେଟ୍ ମାନେ ନେବେ, 600 ଟଙ୍କାରୁ ଶୁରୁ ହେଇଯାଏ। 600 ଟଙ୍କାରୁ ଆରମ୍ଭ? ହଁ। ପୁରା ଡ୍ରେସ୍ ସେଟ୍? ହଁ। ଡ୍ରେସ୍ ସେଟ୍ ଆମର 600ରୁ ଶୁରୁ ହେଇଯାଏସି। 600, 700, 800, 1000। ଯେନ୍ଟା ଲେନ୍ଥ କମ୍ ଥିବା, ଏକା ଲାଗୁଥିବା କପଡ଼ା, ସେଥିର୍ କପଡ଼ାରେ ଅନ୍ତର ରହେବା, ଆଉ ସାଇଜରେ ଅନ୍ତର ରହେବା। ଯେନ୍ତା ଇଟା 2 ମିଟର ରହେ, ହଁ। ଇଟା 750 ଟଙ୍କା ରହେ। ମାତ୍ର? ସେମ୍ ଟୁ ସେମ୍, ହଁ। ସେମ୍ ଟୁ ସେମ୍ ଦିଶୁଥିବା। ହଁ। ତାର ଚୁନେରୀ ପ୍ୟାଣ୍ଟ ଅନ୍ତର ରହେବା, 1500 ଟଙ୍କାରେ ବି ଆଏବା। ହେନ୍ତା ହେଇଯାସି। ଖାଲି ଡ୍ରେସ୍ ଉପରଟା ଏକା ଥିବା। ସେଟା ଦେଖୁନ୍। ଆଉ ହେଟା 2.5 ମିଟର ଆଏବା, ଇଟା 2 ମିଟର ଆଏବା। 2 ମିଟର ଆସବା ଦେଖୁନ୍। ତାପରେ ଆମର୍ ନୁ ତ 500 ଟଙ୍କାରୁ ଶାଢ଼ୀ ଶୁରୁ ଅଛେ। ଦେଖୁନ୍, 500 ଟଙ୍କାରୁ ଶାଢ଼ୀ ଶୁରୁ ହେଇଯାସି। ଆଜ୍ଞା, ତାଙ୍କର ଯେନ୍ ପୁରୁଣା ଦୁକାନ ଥିଲା, ସେନ ବହୁତ ଦେଖଉଥିଲେ। ଦେଖୁନ୍, କେବେ, ଆଜିକା ଫେର୍ ଆସିଛନ୍ ଦେଖାବାର୍। ଦେଖୁନ୍, ତାଙ୍କର ଦୁକାନରୁ 500 ଟଙ୍କାରୁ ଆରମ୍ଭ ହେଇଯାସି ଶାଢ଼ୀ ଦେଖୁନ୍। ଦେଖୁନ୍, ଇଟା 500 ଟଙ୍କା। ମାତ୍ର? ମାତ୍ର 500 ଟଙ୍କା। 500 ଟଙ୍କାରୁ ଦେଖୁନ୍ ଶାଢ଼ୀ ଆରମ୍ଭ ହେଇଯାଉଛି। ଆଉ ଯେନ୍ ମାନେ ବି ଘିନବାର୍ ଲାଗି କହୁଛନ୍, ଆଉ ଗୁଟେ ଜିନିଷ୍ କହେବାର୍ ଲାଗି ଆଜି ଚାହୁଁଛେ। ହଁ। ନାଇଁ, ଏସ ନା ଆମର୍ ଦୁକାନ କେ, ଇନେ ମହଙ୍ଗା ଲାଗୁଛେ ଆମକୁ ଶାଢ଼ୀ। ହଁ। ଫଟୋ ଧରି କରି ଆଇବେ। ଯେନ୍ ଶାଢ଼ୀ ଭିଡିଓଟା ଡାଉନଲୋଡ କରି କରି ରଖିଥିବେ। ହଁ। ଯଦି ଅଧିକା ରେଟ୍ ହେଇଗଲା, ସାଙ୍ଗେ ସାଙ୍ଗେ କହିବେ ଆପଣଙ୍କୁ ରେଟ୍ କାଟି କରି ଦେମୁ। ଦେବେ, ଦେଖୁନ୍, ଆପଣଙ୍କୁ। ହେନ୍ତି ହେଇ ନାଇଁ ପାରେ, ସେମ୍ ଟୁ ସେମ୍ ପୁରା। ଯେନ୍ ରେଟ୍ରେ ଛଡ଼ା ହେସି, ସେ ରେଟ୍ରେ ହିଁ ଦିଆ ହେସି। ଯେନ୍ ରେଟ୍ କହେମୁ, ହେ ରେଟ୍ ହିଁ ଦେମୁ। ସେ ଶାଢ଼ୀର ଫଟୋ ଧରି କରି ଆଇବା। ଫଟୋ ଧରି କରି ଆଇବେ। ଦେଖୁନ୍, ସ୍କ୍ରିନଶଟ ଧରିକି ଆସୁନ୍। ଆପଣ ଅଫଲାଇନ ନେଲେ ବି ତାଙ୍କ ଦୁକାନକେ ଆସିକି ଯଦି ନେବେ ବେଲେ ଯେତ୍କି ରେଟ୍ ଦେଖାଇବା ସେତ୍କି ରେଟ୍ରେ ମିଳିଯିବା। ଦେଖୁନ୍, ଏ ଶାଢ଼ୀ। କେନ୍ସି ଜିନିଷର ଅଧିକା ରେଟ୍ ନିଆ ନାଇଁ ଯାଏ। ଦେଖୁନ୍, ମାତ୍ର 500 ଟଙ୍କା ଲେଖା। ଦେଖୁନ୍, କେତେ ବଢ଼ିଆ ଶାଢ଼ୀଟା ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛେ। 500 ଟଙ୍କା। ତାପରେ? ତାର ଆଗରୁ ତ ବହୁତ ଜାଗାରେ ଦେଖିଥିବେ। ଇ ଶାଢ଼ୀ ମାତ୍ର 1200 ଟଙ୍କା। 1200 ଟଙ୍କା? 1200। ପୁରା ହୋଲସେଲରୁ ବି ଶସ୍ତା। ହଁ, ବ୍ଲାଉଜ ପିସ୍ ସହିତ ଅଛେ। ମାଛ ଧଡ଼ି ଦେଖୁନ୍, 1200 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏଇଟା ହେଲା ତାର ବଡି। ଦେଖୁନ୍, ମାତ୍ର 1200 ଟଙ୍କାରେ ଦେଖୁନ୍ ଶାଢ଼ୀ, ଧମାକେଦାର କଲେକ୍ସନ, ଧମାକେଦାର ପ୍ରାଇସରେ ଦେଖୁନ୍ ତାଙ୍କର ଦୁକାନ। 1200 ଟଙ୍କା। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଚାରଟା ପାଞ୍ଚଟା କଲର ଆସବା, 1200। ଚାରଟା ପାଞ୍ଚଟା କଲରରେ ଆସବା, ଦେଖୁନ୍, 1200 ଟଙ୍କା। ମାତ୍ର 1200। ମାତ୍ର 1200 ଟଙ୍କା, ଦେଖୁନ୍। ଦେଖୁନ୍, ଏଇଟା ଦେଖିଥିବେ, ବହୁତ ଜାଗାରେ ବହୁତ କିଛି ଦେଖିଥିବେ। ଏଇଟା 1800 ଟଙ୍କାରେ ଆଏବା। 1800 ଟଙ୍କା, ଦେଖୁନ୍। ଶାଢ଼ୀ ଦେଖୁନ୍, ବଣ୍ଡଲ ବାଟେ ଅଛେ। କଲର ଦେଖୁନ୍। ତାର ଧଡ଼ି ଘା ଦେଖୁନ୍। ଏ ଧଡ଼ି ଲାଗି ବୋଲି ବହୁତ ଡିମାଣ୍ଡ ଏ ଶାଢ଼ୀର। 1800 ଟଙ୍କା କହିଲେ ନା ଏଇଟା? ମାତ୍ର 1800। ମାତ୍ର 1800 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଏ ବଣ୍ଡଲ ବାଟେ ଅଛେ ପୁରା। ବଣ୍ଡଲ ବାଟେ ଦେଖୁନ୍ ମିଲିଯିବା ଏଟା। ଗ୍ରୁପ ଶାଢ଼ୀ କରମି ବେଲେ ବି, ନେମି ବେଲେ ବି ଚଲବା। ବଣ୍ଡଲ ବାଟେ ଅଛେ। ଯେନ୍ କଲର ବୋଲବେ, ଯୁଡ଼ା ବୋଲବେ, ଯୁଡ଼ା ମିଲିଯିବା। ଦେଖୁନ୍। 1800 ଟଙ୍କା ଲେଖା ଦେଖୁନ୍। ଇ ଶାଢ଼ୀ ଗୁଟେ ଦେଖୁନ୍, 1800 ଟଙ୍କାରେ ପୁରା ଲେନ୍ଥ। ଯେ ଯଦି ନାପବାର୍ ଲାଗି ବି ଚାହିଁବେ ହେଲେ ନାପି କରି ଦେମୁ। ପୁରା 12 ହାତ। ପୁରା 12 ହାତ। ପୁରା ଫୁଲ ଗ୍ୟାରେଣ୍ଟି। ଦେଖୁନ୍, ମାତ୍ର 1800 ଟଙ୍କାରେ 12 ହାତର ଶାଢ଼ୀ ଦେଖୁନ୍, କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। 1700 ଟଙ୍କା। ସ୍କୁଲ ଶାଢ଼ୀ କଲେ ବି ଚଲବା। ଦେଖୁନ୍, ମାତ୍ର 1700 ଟଙ୍କା। ନଉଛନ୍। ଧଡ଼ିରେ ସପ୍ତା ଅଛି ଦେଖୁନ୍, ଇହାନି ବି ନେଇକରି ଯାଇଛନ୍ ଏଟା ଦେଖୁନ୍। 1700। 1700 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 1700। କପଡ଼ା ବି ପୁରା ଫାଇନ୍ କ୍ୱାଲିଟି ଅଛି, 1700 ଟଙ୍କାରେ ଦେଖୁନ୍। 1700। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ ଆପଣମାନେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ତାଙ୍କର ଦୁକାନେ A two Z। 1700 ଟଙ୍କା। ଏଇଟା ଦେଖୁନ୍, 1700। କଲର ମାନେ ଦେଖୁନ୍, କେତେ ଭେରାଇଟି ଅଛି। ଆପଣ ଯେନ୍ କଲର ପସନ୍ଦ ଲାଗବା, ଟିକ୍ ମାରିକି ପଠାବେ ଯେ ଆପଣଙ୍କୁ 1700। ସେ ଶାଢ଼ୀ, ସେ କଲର ମିଳିଯିବା। ଦେଖୁନ୍, 1700। ତାରପରେ ଦେଖମା। ତାପରେ ଦେଖମା, ଆଉ ଟିକେ ଉଞ୍ଚା ରେଟ୍ କେ ଯିମା। ଖାଲି ଆଜକା ଭେରାଇଟି ଯେହେତୁ ଦେଖା ଯାଉଛି, ଆପଣଙ୍କୁ ସବୁ ଆଇଡିଆ ଦିଆହେବା। ଆଉ ଆବେ ବେଲେ ଲୋକ୍ କହେସନ୍ ସ୍କୁଲ ଶାଢ଼ୀ ରଖିଛନ୍ କେଁ ବୋଲି। ସ୍କୁଲ ଶାଢ଼ୀ ଆଭେଲେବଲ ଅଛି ଦେଖୁନ୍, ସ୍କୁଲ ଶାଢ଼ୀ। ଦୁଇ ପିସ୍ ଆଭେଲେବଲ ଅଛେ। ଯେବେ ଆନଲେ ଭିଡିଓ ତ ଦେଖେଇ ନାଇଁ ପାରୁ। ଆଜି ଦେଖେଇ ଦେଇଛୁଁ, ଅଛେ ବେଲେ। ଅଛେ ବେଲେ ଦେଖେଇ। ଦେଖୁନ୍, କପଡ଼ା ପୁରା 120, 120 ସୂତା। ପୁରା 120 ସୂତା, ପେପର ବର୍ଡର ଥାନ ରେ ଅଛେ ଦେଖୁନ୍। ପେପର ବର୍ଡର ଥାନ ରେ, ଧଡ଼ି ବାଲା ନାଇଁ ଚଲବାର ଆଜ୍ଞା। ଯେନ୍ ମାନେ ଧଡ଼ି ଖୋଜୁଛନ୍, ବ୍ଲାକ୍ ଧଡ଼ିରେ, ସେଟା ନାଇଁ ଚଲବାର, ସ୍କୁଲ ମନା କରିଦେଲାନ। ହଁ, ଇହାନି ଏଇଟା ଚଲୁଛେ। ଇହାନି ଏଇଟା ଚଲୁଛେ, ୱିଥ୍ ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଦେଖୁନ୍, ପୁରା 120 ସୂତା, ଫାଇନ୍ ସୂତା। ଏଟା ଦାମ ମାତ୍ର 3200 ଟଙ୍କା। 3200 ଟଙ୍କା ଦେଖୁନ୍, 120 ସୂତା, ପେପର ବର୍ଡର ଥାନ ରେ ଦେଖୁନ୍, ସ୍କୁଲ ଶାଢ଼ୀ। ଖୋଜୁଥିବେ ଏଇ କ୍ୱାଲିଟି ଆପଣ କାହିଁ ନା ପାନ୍, ହେଲେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ମାତ୍ର ଦୁଇ ପିସ୍ ଅଛେ। ଦୁଇ ପିସ୍ ଅଛେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ତା ଷ୍ଟକ୍ ବିଲକୁଲ ହିଁ ନା ପାନ୍, ବହୁତ ୱେଟିଂ କଲା ବାଦ ଏଟା ମିଲସି। ତାରପରେ ଦେଖମା। ଶାଢ଼ୀ ଖୋଜୁଥିବେ ବେଲେ ବି ନାଇଁ ପାନ୍ ଇ ରେଟ୍ ରେ, ଯେନ୍ ରେଟ୍ ଟେ କହେମି। କେତେ ଟଙ୍କା ଆସବା? ମାତ୍ର 2500 ଟଙ୍କା। 2500 ଟଙ୍କାରେ? 2500। ମୁଇଁ ତ ଏଟା 3000, 4000 କହେବେ କେଁ ବୋଲି। ଦେଖୁନ୍, 2500 ଟଙ୍କା ଶାଢ଼ୀ ଟିକେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଫେର୍ ସେ ଚଉଡ଼ା ଧଡ଼ି ମଡେଲ ରେ ଅଛେ, କଲର ଟିକେ ଦେଖୁନ୍। ମାତ୍ର 2500 ଟଙ୍କା। ତାରପରେ ଦେଖମା। ଇଟା ଦେଖୁନ୍। ରାମା ଗ୍ରୀନ୍, ଡିପ୍ ରାମା ଗ୍ରୀନ୍ ଆର୍ ପାନ ପତର ଡିଜାଇନ ରେ ଅଛେ ଦେଖୁନ୍। ସେ ଦିଲ ଡିଜାଇନ ର ଏଟା ହେଲା ଆଁଚଲ। 2700 ଟଙ୍କା। ଆର୍ ବଡି ଦେଖୁନ୍, ମାତ୍ର 2700 ଟଙ୍କା ଦେଖୁନ୍, ଏକ ନମ୍ବର ଅଛେ, ବ୍ଲୁ ଧଡ଼ି ଆଁଚଲ ଆର୍ ଧଡ଼ିର ବି ଫିନିସିଂ ଦେଖୁନ୍, 2700 ଟଙ୍କାରେ ଦେଖୁନ୍, ପୁରା ହୋଲସେଲ ଦାମରେ ଆପଣମାନେ ନଉଛନ୍। ଇଟା ଗୁଟେ ଦେଖୁନ୍ ଶାଢ଼ୀ। କେତେ ବଢ଼ିଆ। ଧଡ଼ି ବି ଦେଖୁନ୍, କେନ୍ତା ଲାଗୁଛେ। କଲର ଟିକେ ଦେଖୁନ୍, କେତେ ବଢ଼ିଆ ଲାଲ ଧଡ଼ି ଆଁଚଲରେ ଅଛେ। ମାତ୍ର 2300 ଟଙ୍କାରେ। 2300 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ଏକ ନମ୍ବର ଅଛେ। 2300 ଟଙ୍କା। ମୁଇଁ ତ ଏଟା କିଛି ନା ହେଲେ ବି 3000 ଉପରେ କହେବେ ବୋଲୁଥିଲି। ମାତ୍ର 2300 ଟଙ୍କା। 2300 ଟଙ୍କା ଦେଖୁନ୍, ଅଫର ନୁ ବି ଶସ୍ତା, 2300 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ, ହାତ ବୁନା। ଏଟା ଗୁଟେ ଦେଖୁନ୍ ଶାଢ଼ୀ। ପୁରା ନୂଆ। ଏକଦମ 120, 120 ସୂତା। 120, 120 ସୂତା। ନୂଆ ଡିଜାଇନ ରେ ପୁରା। ନୂଆ ଡିଜାଇନ ହେଇଛେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ତାର ଆଁଚଲଟା ଦେଖୁନ୍। ଆଁଚଲ ତ ସେ ବଡ଼ ଶାଢ଼ୀ ଲେଖେ ଆଁଚଲ ଦେଇଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ସାଇନିଂ ମାରୁଛେ। ଆଉ ବଡିଟା ଦେଖୁନ୍। ରେଟ୍ ବି ଏକଦମ ବଢ଼ିଆ ରେଟ୍ ଆଏବା। କେତେ ଆସବା? 3000 ଟଙ୍କା। 3000 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀ ବି ଦେଖୁନ୍, 3000 ଟଙ୍କା। ଦେଖୁନ୍, ଇଟା ଗୁଟେ ଦେଖୁନ୍। ଇଟା ବି ଗୁଟେ। ମୟୂର ଶାଢ଼ୀ। ମୟୂର ଶାଢ଼ୀ ଦେଖୁନ୍, ତଲେ କେଡ଼େ ମୟୂର ଅଛେ ଦେଖୁନ୍, ଆଉ ୟେଲୋ କଲର ରେ ଅଛେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଇଟା ହେଲା ଦେଖୁନ୍ ଆଁଚଲ। ତାର ଆଁଚଲ। ରେଟ୍ ବି ଏକଦମ ଶସ୍ତା ହେ। କେତେ ଆସବା? ମାତ୍ର 2000 ଟଙ୍କା। ମୟୂର ଶାଢ଼ୀ ବି 2000 ଟଙ୍କା। 2000। ଖୁଜି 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 ଆସବେ ଦେଖୁନ୍, ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ କାହିଁ ନାଇଁ ମିଲେ। ଦେଖୁନ୍, 2000 ଟଙ୍କାରେ ବେଲେ ବଢ଼େଟେ କଥା ହେ। ଦେଖୁନ୍, ତାକର୍ ଦୁକାନେ ମିଲି ଯାଉଛେ ବେଲେ ନେଇ ଯାଉନ୍ ସାଙ୍ଗେ ସାଙ୍ଗେ। ବିହା କରିଆ ଲାଗି ଦେଖୁନ୍, ଖୁଜୁଥିବେ ଏତ୍କି ଶସ୍ତାରେ କାହିଁ ନା। ଯେନ୍ ମାନେ ବି ଆସୁଛନ୍, ଫଟୋ ଧରିକରି। ଫଟୋ ଧରି କରି ଆଇବେ। ଯେନ୍ ଶାଢ଼ୀ ନେବାର ଅଛି, ସେ ଶାଢ଼ୀର ଫଟୋ ଧରିକରି ଆଇବେ। ଫଟୋ ଧରି କରି ଆଇବେ। ବେଲେ ସେଇ ରେଟ୍ ରେ ମିଲି ପାଇବା। ସେଇ ରେଟ୍ ରେ ମିଲବ। ଆଉ ଯଦି ଅଲଗା ଶାଢ଼ୀ ବି ନେଲେ, ହେଇ ରେଟ୍ ରେ ଆମର କମ୍ ରେଟ୍ ରହିସି। ଇଟା ନୁହେଁ କି ଶାଢ଼ୀ ଦେଖେଇ ଦେଲେ ବେଲେ ହେଇ ରେଟ୍। ସବୁ କମ୍ ରେଟ୍ ରେ ହିଁ ମିଲସି। କମ୍ ରେଟ୍ ରେ ହିଁ ମିଲସି। ଆଉ ବହୁତ ଲୋକ ଭାବସନ୍ କି ନାଇଁ, ସେନକେ ଗଲେ ମହଙ୍ଗା କରସନ୍, ସେନକେ ଗଲେ ମହଙ୍ଗା କରସନ୍, ହେନ୍ତା ନାଇଁ। ସେଟା ନୁହେଁ, ଶସ୍ତା ହିଁ ମିଲସି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ରାମା ଗ୍ରୀନ୍ କଲର ଅଛେ, ବ୍ଲୁ ଧଡ଼ି ଆଁଚଲ। ହଁ। ଏଟା ବ୍ଲୁ ଧଡ଼ି ଆଁଚଲ ଅଛେ। ଏଟା ମାତ୍ର 2800 ଟଙ୍କା। 2800 ଟଙ୍କାରେ ଦେଖୁନ୍। ଏଥି ବ୍ଲାଉଜ ପିସ୍ ମାନେ ନାଇଁ ଆସେ ଆଜ୍ଞା। ହଁ। କହେବେ ଏଟା ବ୍ଲାଉଜ ପିସ୍ ଆସୁଛେ ବେଲେ ନାଇଁ ଆସେ। ହଁ। ଏଟା ବେକାର କଥା, ବ୍ଲାଉଜ ପିସ୍ କେବେ ନାଇଁ ଆସେ। ବ୍ଲାଉଜ ପିସ୍ ନା, ବାକି ବ୍ଲାଉଜ ପିସ୍ ଆପଣଙ୍କର ଦୁକାନେ ମିଲସି କି ନାଇଁ? ବ୍ଲାଉଜ ପିସ୍ ମିଲସି, 100 ଟଙ୍କା ଲେଖା, ହେନ ଅଛେ। 100 ଟଙ୍କା ଲେଖା? 100 ଟଙ୍କା ଲେଖା। ଦେଖୁନ୍, ଇନ୍ତା ବ୍ଲାଉଜ ପିସ୍ ଟେ ନେଲେ, ଏନ୍ତା ଶାଢ଼ୀ ଟେ ନେଲେ ବେଲେ ବି ଦେଖୁନ୍, ଆପଣଙ୍କୁ ପୁରା ବଜେଟ୍। ମାଛ ଧଡ଼ି। ମାଛ ଧଡ଼ି। ମାଛ ଧଡ଼ିର ବ୍ଲାଉଜ ପିସ୍ ନେବେ 100 ଟଙ୍କାରେ। ମୁଇଁ ଆଜି ଠୋସ୍ ଫିଟିକିରି ହୋଲସେଲ ରେଟ୍ ବେଲେ ହୋଲସେଲ ରେଟ୍ ହିଁ ହେ। ପୁରା 100 ଟଙ୍କା। କେନ୍ସି ଜାଗାରେ ଖୋଜୁନ୍, 100 ଟଙ୍କାରେ ନାଇଁ ମିଲେ। ନାଇଁ ମିଲେ। ଦେଖୁନ୍, 100 ଟଙ୍କାରେ ମାଛ ଧଡ଼ି ବାଲା ବ୍ଲାଉଜ ପିସ୍ ବି ମିଲୁଛେ ଦେଖୁନ୍। ଇଟା 100 ଟଙ୍କା ଲେଖା, ଇଟା ବି 100 ଟଙ୍କା ଲେଖା। 100 ଟଙ୍କା ଦେଖୁନ୍, ସିଲ୍କ ବର୍ଡର ଅଛି ଦେଖୁନ୍। ସିଲ୍କ ବର୍ଡର ରେ ବି ଇଟା 100 ଟଙ୍କା ଲେଖା। 100 ଟଙ୍କା ଦେଖୁନ୍। ବଡ଼ ଏନ୍ତା 100 ଟଙ୍କା ଲେଖା। ଏନ୍ତା ବ୍ଲାଉଜ ପିସ୍ ମାନେ ଦେଖୁନ୍, ଧଡ଼ି କମ୍ ବାଲା ବି ଦେଖୁନ୍, 100 ଟଙ୍କା ଲେଖା ମିଲୁଛେ, ବହୁତ ବଡ଼ କଥା। 100 ଟଙ୍କା। ପୁରା 80 ସେମ୍। ପୁରା 80 ସେମ୍ ର ଇଟା ବାହାରବା। ଦେଖୁନ୍। 100 ଟଙ୍କା ଲେଖା। ପୁରା ଶସ୍ତା ସାଙ୍ଗେ ଦେଖୁନ୍, ଭେରାଇଟି ଦେଖୁନ୍ କେତେ ବଢ଼ିଆ ମିଲି ଯାଉଛେ। ଏନ୍ତାଟା ଆପଣ ଖୋଜବେ ବେଲେ ବି କାହିଁ ନା ପାନ୍। ତାରପରେ ଦେଖମା। ଲେକିନ୍ କେନକେ ଆଏବାକେ ପଡ଼ବା ଏ ସବୁ ନେବାର୍ ଲାଗି? ନନ୍ଦପଡ଼ା। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ନନ୍ଦପଡ଼ା ଆଏବାକେ ପଡ଼ବା। ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା, କେନ୍ସି କୁଷ୍ଟାପଡ଼ା ନାଇଁ। କୁଷ୍ଟାପଡ଼ା ନାଇଁ କି ରେମଣ୍ଡା ନାଇଁ। ରେମଣ୍ଡା ନାଇଁ। ନନ୍ଦପଡ଼ାକେ ଆଏବାକେ ପଡ଼ବା। ତାପରେ ଆଉ ଟିକେ ଥାନ ଶାଢ଼ୀ ଦେଖାମା। ଦେଖୁନ୍, ରାମା ଗ୍ରୀନ୍ ର ଥାନ ଶାଢ଼ୀ। ମାତ୍ର 3500 ଟଙ୍କାରେ। ମାତ୍ର 3500 ଟଙ୍କାରେ ଦେଖୁନ୍। ବ୍ଲାଉଜ ବି ଆଏବା। ଢାଲା ଆଁଚଲ। ବ୍ଲାଉଜ ବି ଆଏବା। ବ୍ଲାଉଜ ପିସ୍ ବି ଆସିଯିବା। ସବୁ ଆଜି ଯେନ୍ ମୁଇଁ ଦେଖଉଛେଁ, ଜଷ୍ଟ ଟିକେ ଟିକେ ଖାଲି ହାଇଲାଇଟ୍। ହାଇଲାଇଟ୍ ଦଉଛେଁ। ପୁରା ସବୁ ଭେରାଇଟି ମୁଇଁ ନାଇଁ ଦେଖାବା। ଆମର ପାଖେ କେନ୍ତା କେନ୍ତା ଭେରାଇଟିର ରହୁଛେ ବୋଲି ଖାଲି ଆଇଡିଆ ଦିଆ ହଉଛେ। ଆଇଡିଆ ଦିଆ ହଉଛେ। ଇଟା ଦେଖୁନ୍, ମୁଇଁ ତ ପହଲା ଦେଖୁଛେଁ ଶାଢ଼ୀଟା, କେନ ଆନଲେ ଦେଖୁନ୍ କେନ୍ତା। ସପ୍ତା ସାଙ୍ଗେ ମାଛର କାମ ହେଇଛେ। ମାଛ ଦେଖୁନ୍, ପୁରା ସେ ସମୁଦ୍ରର ମାଛ ଦେଖୁନ୍, ଇଟା ପହଁରି ପହଁରି ଯାଉଛେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। କ୍ୱାଲିଟି ଦେଖୁନ୍। କ୍ୱାଲିଟି ଟିକେ ଦେଖୁନ୍। ତାର ଆଁଚଲ ବି ଦେଖୁନ୍ କେନ୍ତା ଲାଗୁଛେ। ଆଁଚଲରେ ବି ଦେଖୁନ୍ ମାଛ। ଆଉ ଇଟା ବ୍ଲାଉଜ ପିସ୍ ଅଛେ। ଦେଖୁନ୍, ପେପର ବର୍ଡର। ମାତ୍ର 3700 ଟଙ୍କା। 3700 ଟଙ୍କାରେ ଦେଖୁନ୍, ବହୁତ ଶସ୍ତା ଅଛେ, ବହୁତ କ୍ୱାଲିଟି ଦିଶୁଛେ ଦେଖୁନ୍, 3700ରେ। ଆଉ ଗୁଟେ ନୂଆ ଡିଜାଇନଟେ ଦେଖଉଛେ। ଆଉ ଗୁଟେ ନୂଆ ଡିଜାଇନଟେ ଦେଖଉଛେ। ସବୁ ନୂଆ ନୂଆ ଡିଜାଇନ। ଦେଖୁନ୍। ଇଟା ଗୁଟେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଜବରଦସ୍ତ ଲାଗୁଛେ। କଲର କମ୍ବିନେସନ ଦେଖୁନ୍। ଇଟା ହେଲା। ଇଟା ଆପଣଙ୍କର ବଡ଼ ବଡ଼ ଶାଢ଼ୀର ଡିଜାଇନ ମାନେ କପି। ପୁରା ବଡ଼ ବଡ଼ ଶାଢ଼ୀ, ଇଟା ଧଡ଼ି ହେଲେ ତ 10-11 ହଜାର ଉପରେ ପଡ଼ିଯିବା ଦେଖୁନ୍। ସାଇନିଂ ଧଡ଼ି ହେଇଗଲା। ତାପରେ ବ୍ଲାଉଜ ପିସ୍‌ରେ ୱାର୍କ ବି ଅଛି, ବ୍ଲାଉଜ ପିସ୍ ୱାର୍କ ଅଛି। ଆପଣ କେନ୍ସି ଥାନ ଶାଢ଼ୀରେ ବ୍ଲାଉଜ ପିସ୍ ୱାର୍କ ନାଇଁ। ନାଇଁ ଦେଖି, ଇଟା ପହଲା ଦେଖୁଛେ। ଇଟା ଫାର୍ଷ୍ଟ ଟାଇମ୍ ଆସିଛେ। ଆର୍ ରେଟ୍? ରେଟ୍? ମାତ୍ର 5000 ଟଙ୍କା। 5000 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ, କେନ୍ତା ବାନ୍ଧ କାମ ହେଇଛେ, 120, 120 ସୂତା, ସବୁଥିରୁ ଯେନ୍ଟା ଫାଇନ୍ କ୍ୱାଲିଟିର। ଦେଖୁନ୍, ଥାନ ଆପଣମାନେ ନେଇ ପାରବେ ଏତ୍କି ଡିଜାଇନର କଲେକ୍ସନ। ଦେଖୁନ୍। ଇଟା ଦେଖୁନ୍। ଇଟା ବି ଗୁଟେ ଅଛେ। ଦେଖୁନ୍, ବଡ଼ ବଡ଼ ଶୋରୁମ୍ ମାନକୁ ବି କ୍ୱାଲିଟି ଶାଢ଼ୀ ନା ପାନ୍। ଦେଖୁନ୍, ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ନନ୍ଦପଡ଼ାନୁ ଯେନ୍ଟା ଅଛେ, ଦେଖୁନ୍, ତାକର ଦୁକାନେ ଇ ଶାଢ଼ୀ ମାନେ ମିଲୁଛେ। ସବୁବେଲେ ହୋଲସେଲ ରେଟ୍‌ରେ ଦଉଛେ, ହୋଲସେଲ ରେଟ୍‌ରେ ଦେବା। ଦିଆ ହଉଥିବା ସବୁବେଲେ। ଆପଣମାନେ ଯେତେବେଲେ ଯେନ୍ ମାନେ ବିହାଘରିଆ ପୁରା ସେଟ୍ ନେବେ, ହଁ। ଯେନ୍ତା ବିଲ୍ ବନି ଯାଇଛେ, ହଁ। 40,000, 50,000, ହଁ। 500, 1000 ତାଙ୍କୁ ଗାଡ଼ି ଖର୍ଚ୍ଚା ବି ଦିଆଯିବ। ଏକ୍ସଟ୍ରା ତାଙ୍କୁ। ଏକ୍ସଟ୍ରା ଆମର ଆଡ଼ୁ। ଆମର ଆଡ଼ୁ। ଦେଖୁନ୍, ତାକୁ ତେନୁ କାଟି ଦିଆଯିବ। ଦେଖୁନ୍, ତାକୁ ଆପଣଙ୍କର ଖୁସି ଲାଗି ଆପଣଙ୍କର ଲାଗି ଦେଖୁନ୍, ଯେନ୍ ମାନେ ବିହାଘରିଆ ଲାଗି ଖୋଜୁଛନ୍, ଆଉ ବି ଏକ୍ସଟ୍ରା ଅଫର। ଲେକିନ୍ ପୁରା ଫୁଲ୍ ସେଟ୍ ବିହାଘରିଆ ନେବାକେ ପଡ଼ବା। ନେବାର ପଡ଼ବା, ଦେଖୁନ୍। କମ୍ ସେ କମ୍ 40,000 ଉପରେ। 30-40 ହଜାର, 50,000 ନେବେ ବେଲେ। ନେବେ ବେଲେ ଦେଖୁନ୍, ତାଙ୍କର ଲାଗି ଫିର୍ ଏକ୍ସଟ୍ରା କିଛି କିଛି ଡିସକାଉଣ୍ଟ ମିଲି ଯାଉଛେ। ଏଇଟା ଦେଖୁନ୍ କେତେ ବଢ଼ିଆ କଲର। ଏଟାର ପ୍ରାଇସ୍ କାଣା କହିଲେ କି? ଏଇଟା 4500। 4500 ଦେଖୁନ୍। ଏଇଟା ଡିଫରେନ୍ସ ଏଇଟା ଅଛେ, ସେଥି ବ୍ଲାଉଜ ପିସ୍ ୱାର୍କ ଥିଲା, ଏଇଟା ସାଧା ବ୍ଲାଉଜ ଅଛି। ଏଇଟା ସାଧା ବ୍ଲାଉଜ ଅଛି ଦେଖୁନ୍। ହେଥିର୍ ଲାଗି 4.5। ଆର୍ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍‌ଟା ପଠେଇ ଦଉନ୍। ଆର୍ ଯଦି ଆସୁଛନ୍, ଏଇ ଶାଢ଼ୀ ଦଉନ୍ ବେଲେ ନାଇଁ ମିଲେ ଆଜ୍ଞା, ସେ ଶାଢ଼ୀ ନେବାକେ ହେଲେ ଆପଣଙ୍କୁ ଆଡଭାନ୍ସ ପଠାବାକେ ପଡ଼ବା। ଫୋନ୍ କରବେ, ଶାଢ଼ୀର ସ୍କ୍ରିନସଟ୍ ଦେବେ, ଆଡଭାନ୍ସ ପଠାବେ, ସେ ଶାଢ଼ୀ ଆମେ ସାଇଡ୍ କରିଦେମୁ। ବୁକ୍ କରି ରଖା। 2-3 ଦିନ ପରେ ଆଇଲେ ସେଟା ଧରି କରି ଯିବେ। ସେଟା ଟାଇମ୍ ଦେବେ ବେଲେ ସେ ଟାଇମ୍‌ରେ ତାଙ୍କର ଲାଗି ଆଭେଲେବଲ୍ ଥିବା। ନା ହେଲେ ହେନ୍ତି ଆସବେ, ଫଟୋଟା ଧରି କରି ଦେଖାବେ, ଶାଢ଼ୀଟା ମାଗବେ, ନାଇଁ ରହେ, ସରି ଯାଇଥିସି ନ। ସରି ଯାଇଥିସି। କାଏଁ ହେଲେ ବେଲେ ଭିଡିଓ ଛାଡୁନ୍ ସାର୍, ସମସ୍ତେ ଯେନ୍ଟା ବୁକିଂ ହେଇଯାଏସି। ଭଲ୍ ଭଲ୍ ଶାଢ଼ୀ ଦିଶୁଛି, ସେଟା ମାନେ ପ୍ରାୟ ଅଲରେଡି ବୁକିଂ ହେଇଯାଇଥିସି। ଦେଖୁନ୍, ଏଇଟା ଗୁଟେ ଶାଢ଼ୀ ଦେଖୁନ୍। ହାତୀ ଶାଢ଼ୀ। ହାତୀ ଶାଢ଼ୀ। କୋଣାର୍କ ଆଉ ହାତୀର ମିକ୍ସିଂ କମ୍ବିନେସନରେ ଅଛେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, କେତେ ବଢ଼ିଆ କଲରଫୁଲ ଅଛେ। ଏଟା ତାର ଆଁଚଲଟା ଟିକେ ଦେଖୁନ୍। ଆଁଚଲ ଦେଖୁନ୍। ତାପରେ ବ୍ଲାଉଜରେ ବି ଏମିତି ୱାର୍କ ଆଏବା। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ମାତ୍ର 6000 ଟଙ୍କା। 6000 ଟଙ୍କାରେ ଦେଖୁନ୍ କେତେ ବଡ଼ ଶାଢ଼ୀ, ଫେର୍ ବ୍ଲାଉଜ ପିସ୍ ୱାର୍କ ହେଇକରି ଦେଖୁନ୍ 6000 ଟଙ୍କା। 120, 120 ସୂତା। 120, 120 ସୂତା ଯେନ୍ଟା ଯାହାନି ଚଲୁଛେ ଦେଖୁନ୍ ଚଉଡ଼ା ଧଡ଼ି, ଏ ଚଉଡ଼ା ଧଡ଼ି ଥାଇକରି ଦେଖୁନ୍ ମାତ୍ର ଆପଣଙ୍କର ନିକେ 6000 ଟଙ୍କାରୁ ମିଲି ଯାଉଛି। ଦେଖୁନ୍, ଏଇଟା ପରଭା ଶାଢ଼ୀ। ପରଭା ଶାଢ଼ୀ। ତାଙ୍କର ଆଗରୁ ବି ଦେଖେଇଥିଲୁ। ଯାହା ହେଲେ ପୁରେ ନାଇଁ ଦେଖୁନ୍, ତାଙ୍କର 4400। 4400, ସାଇନିଂ ଥାଇକରି ଦେଖୁନ୍ ପରଭା ଡିଜାଇନ ଅଛେ, 4400 ଟଙ୍କା। ଏଟାର ଆଉ ଗୋଟେ କଲର ବି ଅଛି। 4400। ଏଟା ବି 4400। ଏଇ କଲର ଯାହାକୁ ଯେନ୍ କଲର ପସନ୍ଦ ଲାଗୁଛେ ସ୍କ୍ରିନସଟ୍ କରିକି ପଠାଉନ୍, ଆଉ ଅର୍ଡର କରୁନ୍। ଅନଲାଇନ ଥିଲେ, ଅନଲାଇନ ଅର୍ଡର କଲେ ବି ଆପଣଙ୍କର ନିକେ ଶାଢ଼ୀ ମାନେ ପଠେଇ ଦିଆହେବା। ଆଜି ମିଲନ ଶାଢ଼ୀଟେ ମୁଇଁ ଦେଖଉଛେ। ମଲ୍ଟି କଲର ସପ୍ଟା। ମଲ୍ଟି କଲର ସପ୍ଟା। ମାତ୍ର 5000 ଟଙ୍କାରେ। 5000 ଟଙ୍କାରେ? 5000। ଦେଖୁନ୍। ଏଥି ବ୍ଲାଉଜ ପିସ୍ ନାଇଁ ବାହାରେ। ବ୍ଲାଉଜ ପିସ୍ ନା ଆସେ, 5000 ଟଙ୍କାରେ ଦେଖୁନ୍ ମଲ୍ଟି କଲର ସପ୍ଟା। ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍, ଏକ ନମ୍ବର ଅଛେ, କଲରଫୁଲ ଦିଶୁଛେ ଦେଖୁନ୍। 5000 ଟଙ୍କା। 5000 ଟଙ୍କା ଦେଖୁନ୍ ମଲ୍ଟି କଲର ସପ୍ଟା। ଏଟା ମାନେ ସେଲିବ୍ରିଟି ମାନେ ବହୁତ ପସନ୍ଦ କରସନ୍ ଇ କଲରଫୁଲ ଶାଢ଼ୀ। ଦେଖୁନ୍, ଆପଣମାନେ ବି ତାଙ୍କର ଦୁକାନ ଆଭେଲେବଲ୍ ଅଛେ ବେଲେ ନେଇ ପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର, ନନ୍ଦପଡ଼ା, ଆପଣମାନେ ନେଇ ପାରବେ। ହୋଲସେଲ ସପ୍ ହେ, ଆପଣମାନେ ତାଙ୍କରନୁ ହୋଲସେଲ ଦାମରେ ସମ୍ବଲପୁର ଶାଢ଼ୀ। ଡବଲ ଧଡ଼ି। ଡବଲ ଧଡ଼ି ଦେଖୁନ୍। 5200 ଟଙ୍କାରେ ପୁରା 120, 120। 120, 120 ସୂତା। ଏଥିରେ ତ କମରେ ବି ଆଏସି, 100, 100 ସୂତା ହେଲେ 3500, 4000 ଟଙ୍କାରେ ବି ପଲେଇ ଆଏସି। ଲେକିନ୍ ଏଟା 120, 120। ହଁ, ଆଉ ଗୁଟେ ଜିନିଷ୍, ପୁରୁନା ଭିଡିଓ ଦେଖିକରି ହେ ରେଟ୍‌ରେ ଦଉନ୍ ବେଲେ ଆମେ ଦେଇ ନାଇଁ ପାରୁ, ମାଫ କରବେ ଆଜ୍ଞା, ଆମକୁ ହାତ ଯୁଡ଼ି ଦଉଛୁଁ। ଆଜି ମୋର୍ ଘରେ ଯେନ୍ ଯେତେବେଲେ ଥିଲେ ହେ ଭିଡିଓ ପଠଉଛନ୍ ଆଉ କହୁଛନ୍ କି ଇ ଶାଢ଼ୀ ମତେ ଦରକାର। ଆଜ୍ଞା, 6 ମାସ ତଲର, 2 ମାସ ତଲର, 3 ମାସ ତଲର ସେ ଶାଢ଼ୀ ନାଇଁ ମିଲେ ଆଜ୍ଞା। ଆମର ଅପଡେଟ୍ ଶାଢ଼ୀ ସବୁବେଲେ ରହେସି। ଦେଖୁନ୍, ପ୍ରତ୍ୟେକ ହପ୍ତା ତାଙ୍କର ଭିଡିଓ ରବିବାର ଆଉ ବୁଧବାର ଆସି, ଆପଣମାନେ ସେ ଲେଟେଷ୍ଟ କଲେକ୍ସନ ଦେଖବେ, ଆର୍ ସେ ରେଟ୍‌ରେ ଆପଣମାନେ ନେବାର୍ ଲାଗି ଚାହୁଁଛନ୍ ବେଲେ ଲେଟେଷ୍ଟ ଭିଡିଓ ଦେଖୁଥାଉନ୍। ଏଟା ଦେଖୁନ୍, ପାଟ ଧଡ଼ି ଥାଇକରି ଦେଖୁନ୍, 5000 କେତେ କହିଲେ କି? 200। 5200 ଟଙ୍କା। 5200 ଟଙ୍କା ଦେଖୁନ୍, ପାଟ ଧଡ଼ି ପ୍ଲସ୍ 120 ସୂତା। ତାରପରେ ଏଟା ବି ଡବଲ ଧଡ଼ି, 5200। ଡବଲ ଧଡ଼ି ଦେଖୁନ୍, 5200 ଟଙ୍କା। ଏଟା ବି ବଢ଼ିଆ କଲର ଅଛେ। 5200। ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଅଛେ ଦେଖୁନ୍। ଏଟା ବି ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛେ, କଲରଫୁଲ ଦିଶୁଛେ, 5200 ଟଙ୍କା। ଏଟା 10 ଇଞ୍ଚିଆ ବର୍ଡର ଦେଖୁନ୍, ମାତ୍ର 5000 ଟଙ୍କାରେ। 10 ଇଞ୍ଚି ଧଡ଼ି ବି 5000 ଟଙ୍କାରେ ମିଲୁଛେ। ହଁ, 5000 ଟଙ୍କାରେ। ଦେଖୁନ୍, ଡିଜାଇନ ଟିକେ ଦେଖୁନ୍, ଖୁଜବେ ବେଲେ ବି ଡିଜାଇନ ଏଇ କଲେକ୍ସନ ନାଇଁ ପାନ୍। ଦେଖୁନ୍, ଏଟା ଆଁଚଲ ବି ଏକ ନମ୍ବର ରହେବା। ଦେହେ ବି ଏକ ନମ୍ବର ରହେବା। ବଡିଟା ବି ଦେଖୁନ୍, ଏକ ନମ୍ବର ରହେବା। ଦେଖୁନ୍, ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କାରେ। ଚାରଟା ଖାଲି ଷ୍ଟକ୍ ଅଛେ ମୋର୍ ପାଖେ। ଇଟାର 10 ପିସ୍ ଆସିଥିଲା, ମାତ୍ର ଚାରଟା ଖାଲି ଷ୍ଟକ୍ ଅଛେ। ଚାରଟା ହିଁ ଆଭେଲେବଲ୍ ଅଛେ ଦେଖୁନ୍। ଯାହାର ତାହାର ପାଗ୍ ଏଟା, ତାର କଲର ମାନେ ବି ଦେଖୁନ୍। ଯେନ୍ ମାନେ ଅର୍ଡର କରବାର ଅଛେ, ଜଲଦି ଜଲଦି ବୁକିଂ କରୁନ୍, ଜଲଦି ହିଁ ମିଲିଯିବା। ମିଲିଯିବା, ଦେଖୁନ୍। ଦେଖୁନ୍। ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଆପଣମାନେ ଘିନି ପାରବେ। ସୌଭାଗ୍ୟଶ୍ରୀ। ତିନିଟା କି ଚାରଟା ଅଛେ। ତାପରେ ଆଉ ଟିକେ ହାଇ ରେଞ୍ଜ କେ ଯିମା। ପୁରା ହାଇଲାଇଟେଡ କଲେକ୍ସନ ଦେଖମା ଆଜି। ଯେନ୍ଟା ଭାଇରାଲ ଡିଜାଇନ ମାନେ। ଭାଇରାଲ ଡିଜାଇନ ମାନେ। କାହାରିର ପାଖେ ସହଜେ ମିଲେ ବି ନାଇଁ ଇ ଡିଜାଇନ ମାନେ। ହେନ୍ତି ଡିଜାଇନ ଦେଖମା। ଏ ଦେଖୁନ୍, ଭାଇରାଲ ଡିଜାଇନ। ଏ ଭାଇରାଲ ଡିଜାଇନ ହେ। ଦେଖୁନ୍, ଖୁଜଲେ ବି କଲର ଇ କଲର କମ୍ବିନେସନ କାହିଁ ନାଇଁ ପନ୍। ମାତ୍ର ତାର ଆଗରୁ ଆମେ 6500 ଟଙ୍କାରେ ଛାଣିଛୁ। ଲେକିନ୍ ଆଜି ଇଟା 6300 ଟଙ୍କା। 6300 ଟଙ୍କା ଦେଖୁନ୍, 200 ଟଙ୍କା ରେଟ୍ କମି ଯାଇଛେ ଦେଖୁନ୍, 6300 ଟଙ୍କାରେ ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନରେ, କୋଣାର୍କ ଚକ ଡିଜାଇନ ଦେଖୁନ୍, ପୁରା ସାଇନିଂ ମାରୁଥିଲା ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ନୁ। ତାରପରେ ଏଇଟା ଗୁଟେ ଦେଖୁନ୍, ଏଇଟା ବି ଗୁଟେ ବହୁତ ବଢ଼ିଆ କଲର କମ୍ବିନେସନ ଅଛେ। ମେହେନ୍ଦି କଲରରେ ଲାଲ ଧଡ଼ି। ଯେନ୍ ମାନଙ୍କୁ ଦରକାର ଇଟା ନେବେ। ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଅଛେ ଦେଖୁନ୍, 6000 ଟଙ୍କା। ଖୁଶ ହେଇଯିବେ ଯେ ବି ନେବା ଦେଖୁନ୍। କପଡ଼ା ଖାଏ ପିନ୍ଧବେ, ତାପରେ ମତେ କହେବେ। ଯେ ଥରେ ଇନ ନେଇଗଲା କି ବାର ବାର ଇ ଦୁକାନ କେ ଆଉଥିବା, ହେନ୍ତା ଦୁକାନ ହେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ କ୍ୱାଲିଟି। କପଡ଼ାରେ କମ୍ବିନେସନରେ ଆମେ କ୍ୱାଲିଟିରେ ଇଟା କମ୍ପ୍ରୋମାଇଜ ନାଇଁ କରୁ ଆଜ୍ଞା। କମ୍ପ୍ରୋମାଇଜ ନାଇଁ ହୁଏ। ହଲକା କପଡ଼ା ଦେଇକରି ରେଟ୍ ଇଟା ହେସି। ଆଜି ମୁଇଁ ଅନ୍ତର ବି ବତେଇ ଦେମି। ମୋର୍ ପାଖେ ଗୁଟେ କ୍ୱାଲିଟିର ଯୁଡ଼େ ଶାଢ଼ୀ ଅଛେ, ଦୁଇଟା ଗୁଟେ ଡିଜାଇନ ହେ। ଲେକିନ୍ କପଡ଼ାର ଅନ୍ତର କାଣା ରହିସି ମୁଇଁ ବତେଇ ଦେମି। ଦେଖେଇ ଦଉନ୍, ଦେଖୁନ୍। ଏଟା ଦାମ କାଣା କି କହିଦେଇତନ୍ ଟିକେ? ଇଟା 6000। ଇଟା 6000 ଟଙ୍କା। ଇଟା ଗୁଟେ ଶାଢ଼ୀ ଅଛେ। କୋଣାର୍କ ଶାଢ଼ୀ। ଇଟା ହଉଛେ, ରେଟଟା ହଉଛେ 4700 ଟଙ୍କାରେ ମିଲସି ଆଜ୍ଞା। 4700 ଟଙ୍କା ଦେଖୁନ୍, ଇ କୋଣାର୍କ ଶାଢ଼ୀ। ଇତାର ଫିନିସିଂ, ଇତାର ଇଟା ଖାଲି କୋଣାର୍କ କେ ଦେଖିକରି ଲୋକ୍ କହେସନ୍ ଅଧିକା ନେଇ ଯାଉଛନ୍ ବୋଲି। ତାର ଆଉ ଗୁଟେ ପିସ୍ ଆସିଥିଲା, ଅଛେ କି ବିକି ଦେଲୁନ, ମୁଇଁ କହି ନାଇଁ ପାରେ, ଗୁଟେ ମଠା କଲରରେ ଆସିଥିଲା। ସେଟା 5300 ଟଙ୍କା। ବାକି ସେଥିର୍ ଫରକ୍ ଆର୍ ସେଥିର୍ ଫିନିସିଂ ଦେଖଲେ ହିଁ ଜାନିବ। ଫିନିସିଂ କାଣା, ଇତାର ଫିନିସିଂ କାଣା, ଦେଖଲେ ଜାନି ପାରବେ। ଇଟା 5300 ଟଙ୍କା। 5300 ଟଙ୍କା। ଇ ଟାଇପରେ ଡିଜାଇନ ଏକା ଲାଗୁଥିସି। ଲୋକ୍ ଆସିକରି କହେସନ୍ କି ଆଜ୍ଞା, ମତେ ତ ହେ ଜାଗାରେ 2500ରେ ଦେଇଥିଲା, ଆଉ ଆପଣଙ୍କରଟା 2800 ଟଙ୍କା ରେଟ୍ ଅଛି। ସୋ, ତାଙ୍କର ଦୁକାନେ ଇ ଲେଭେଲର ହିଁ ଶାଢ଼ୀ ସବୁବେଲେ ପ୍ରାୟ ଥିସି। ଆମେ ଭଲ୍ କ୍ୱାଲିଟି ଅଧିକା ରଖସୁଁ ଆଜ୍ଞା, ହଲକା କ୍ୱାଲିଟି ନାଇଁ ରଖୁ। କ୍ୱାଲିଟିର ମେଣ୍ଟେନ୍ କରସୁଁ ବୋଲି ରେଟ୍ ଟିକେ ଅଧିକା ହିଁ ପଡ଼ସି। ଆର୍ ଲେକିନ୍ ଯେ ଥରେ ଘିନି ଦେଲା, ବାର ବାର ଘିନି ଆଉଥିବା। ହଁ। ଦେଖୁନ୍, ଫିନିସିଂ ବାଲା ଶାଢ଼ୀ ଦେଖୁନ୍, ଏଟା 5300। ସେଟା ଆରଟା 4700। 700 ଟଙ୍କା ଦେଖୁନ୍, ଆପଣ 200-300 ଟଙ୍କା ଦେଇଦେଲେ କ୍ୱାଲିଟିରେ ପୁରା ବହୁତ ଆଗକେ ପଲେଇ ଯାଉଛେ। ଦେଖୁନ୍, ଏଇଟା ଗୁଟେ ମାଛ ଧଡ଼ିରେ ଅଛେ, ମୟୂର ଶାଢ଼ୀ, ତାର ଧଡ଼ି ଘେ ଦେଖୁନ୍ କେନ୍ତା ଲାଗୁଛେ। ଧଡ଼ି କମ୍ ହେଇଛେ, ମାଛ ଧଡ଼ି ହେଇଛେ, ମୟୂର ଡିଜାଇନ ଶାଢ଼ୀ। କେତେ ଚଉଡ଼ା ବର୍ଡର, ତାର ଆଁଚଲ ଘେ ଦେଖୁନ୍। ଏଟା ହେଲା ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍, ଡବଲ କଲର ଆଉଛେ, ଗୁଟେ ସାଇଡ୍ ନୁ ଗୁଟେ କଲର ଦେଖୁନ୍। ସବୁ ଭାଇରାଲ ଡିଜାଇନ ଶାଢ଼ୀ ମାନେ ଦେଖୁନ୍, ମାତ୍ର 6000 ଟଙ୍କା ଦେଖୁନ୍। ଏଟା 6000 ଟଙ୍କା। ଇ ଚଉଡ଼ା ଧଡ଼ି, ଇ ଡିଜାଇନ ମାନେ ଖୁଜି ଖୁଜି ଆସବେ, କାହିଁ ନା ପାନ୍ ହେଲେ ତାକର ଦୁକାନେ ମିଲୁଛେ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଏଟା ହେଲା ଇ ସବୁ ଶାଢ଼ୀ ନେବାର୍ କେ ହେଲେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର କେ ଆଏବା କେ ପଡ଼ବା। ମାତ୍ର 6000 ଟଙ୍କାରେ। 6000 ଟଙ୍କା ଦେଖୁନ୍, ପୁରା ହୋଲସେଲ। ଆର୍ ନମ୍ବରଟା ହେଲା 8327781151। 51। ଆଉ ଆଡ୍ରେସଟା ହେଲା ନନ୍ଦପଡ଼ା, ସମ୍ବଲପୁର, ନା କୁଷ୍ଟାପଡ଼ା, ନା ରେମଣ୍ଡା। ରେମଣ୍ଡା। ଡାଇରେକ୍ଟ ସମ୍ବଲପୁର ନନ୍ଦପଡ଼ା କେ ହିଁ ଆଇବେ। ଆପଣ ଯେନ୍ ଜାଗାରେ ବି ଥିବେ, ମୁଇଁ ଫୋନ କରବେ, ହଁ। ସୁବିଧା ହେବା, ରିସିଭ କରବାର୍ ଲାଗି ଯିମି। ଅତି ଦୁରିଆରେ ଥାଇକରି ଏଇଟା କଲେ ଆମେ ରାସ୍ତା ବତେଇ ଦମୁ। ରାସ୍ତା ବତେଇ ଦମୁ। ଆଉ ଆଖର ଆଖର ଏରିଆରେ ଥିବେ, ଯେନ୍ତା ସମଲେଇ ମନ୍ଦିର ହେଇଗଲା, ଆପଣ ନାଇଁ ଜାନି ପାରଲେ ମତେ ଫୋନ କରୁନ୍, ଲୋକେସନରେ ଆସି ନାଇଁ ପାରବେ ମତେ ଫୋନ କରୁନ୍, ମୁଇଁ ଆପଣଙ୍କୁ ରିସିଭ କରବାର୍ ଲାଗି ନିଜେ ଯିମି। ଆଉ ବି ଗୁଗଲରେ ସର୍ଚ୍ଚ ମାରିଦେଲେ ବି ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର ବୋଲେ ଲେଖିଦେଲେ ବି ଗୁଗଲ ମ୍ୟାପରେ ବି ବାହାରି ଯାସି ତାକର ଦୁକାନ। ଦେଖୁନ୍। ଏ ଏଇଟା ଗୁଟେ କୋଣାର୍କ ଶାଢ଼ୀ ଦେଖୁନ୍। କୋଣାର୍କ ଶାଢ଼ୀ ଦେଖୁନ୍। ମାଛ ଧଡ଼ିରେ ଅଛେ, କଫି କଲର ବଡିରେ ଅଛେ। ଆଉ ଏଇ ସବୁ ଶାଢ଼ୀ ଦେଖବାକେ ପାଇବେ, ଗୁଟେ ହିଁ ଦୁକାନ ଅଛେ, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସେନୁ ହିଁ ପାଇବେ। ସେନୁ ହିଁ ମିଲବା ଦେଖୁନ୍, ଇ ଲେଭେଲର ଶାଢ଼ୀ। ଦେଖୁନ୍। ଆଉ ସବୁ ପ୍ରାୟ ଡିଜାଇନ ଇନ ହିଁ ଭାଇରାଲ ହେସି ସବୁ। ଏଇଟା ମାତ୍ର 6000 ଟଙ୍କା। ଏଇଟା ବି ଦେଖୁନ୍, 6000 ଟଙ୍କା ଦେଖୁନ୍। ଆଜିକା ସବୁ ଏକ ସେ ଏକ କ୍ୱାଲିଟି ଶାଢ଼ୀ, ଏକ ସେ ଏକ ଡିଜାଇନ ଶାଢ଼ୀ ଦେଖବାର୍ କେ। ଏଇଟା ଗୁଟେ ଦେଖୁନ୍, ତାର ଧଡ଼ିକେ ଦେଖୁନ୍ କେତେ ୟୁନିକ୍ ଅଛେ। କେତେ ପୁରା ଗର୍ଜିୟସ୍ ଆର୍ ସାଇନିଂ ଦେଖୁନ୍, ପାଟ ବାଇ ଚମକୁଛେ। ତାର ଡିଜାଇନ ମାନେ ବି ଏକ ସେ ଏକ ଡିଜାଇନ ହେ। ଆଁଚଲ ଶାଢ଼ୀଟା ଦେଖୁନ୍। ପୁରା ଫିନିସିଂ ଦେଖୁନ୍, ବହୁତ ଫିନିସିଂ ଦେଖୁନ୍। ଶାଢ଼ୀର ଚମକ ଟିକେ ଦେଖୁନ୍, ପୁରା ଦେଖୁନ୍ ସାର୍, ପସନ୍ଦ ଲାଗିବ। ରେଟ୍ ବି 5700 ଟଙ୍କା। ମାତ୍ର? ମାତ୍ର। 5700 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର, କେନ୍ ଲେଭେଲର ଶାଢ଼ୀ ତାକର ଦୁକାନେ ମିଲି ଯାଉଛେ ଦେଖୁନ୍। ଆଉ ଛିଇଁବେ ବେଲେ ହିଁ ଜାନି ପକାବେ ଶାଢ଼ୀ ମାନଙ୍କର। ଇଟା ଗୁଟେ ଦେଖୁନ୍ ଶାଢ଼ୀ। କେତେ ଗର୍ଜିୟସ୍ ଲାଗବା ଦେଖୁନ୍। ଧଡ଼ିଟା ଦେଖୁନ୍ କେ। ମାଛ ଧଡ଼ି ଅଛେ ଦେଖୁନ୍, ଇଟା ଗୁଟେ ମାଛ ଧଡ଼ି, ସୁପାରୀ ଧଡ଼ି, ଦୁଇଟା, ଦୁଇ ତିନି ମିକ୍ସିଂ ରେ ଅଛେ। ଦେଖୁନ୍। ଇଟା ଦେଖୁନ୍ ଆଁଚଲ। ଆଁଚଲ। ଇଟା ଦେହଟା। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଇଟା ବି ଗୁଟେ ଡବଲ ଧଡ଼ି ତ ବହୁତ ଜାଗାରେ ବହୁତ କିଛି ଦେଖିଥିବେ, ଇଟା ଗୁଟେ ଫିନିସିଂ ଡବଲ ଧଡ଼ି ଦେଖଉଛେ। ପୁରା ବହୁତ ଫିନିସିଂ ଦେଖୁନ୍। ସାଇନି, ଇଟା ଧଡ଼ି ମାନେ ଦେଖୁନ୍, ସେ ଟିସୁ ବାଇ ଚମକୁଛି ଦେଖୁନ୍, କେତେ ଗ୍ଲେଜ୍ ଆଉଛେ। ଟିସୁ ସୂତାରେ ହିଁ କରାହେଇଛେ ଆଜ୍ଞା ଇଟା। ଟିସୁ ସୂତାରେ ହିଁ କରାହେଇଛେ। ହଁ, ଟିସୁ ସୂତାରେ ହିଁ କରାହେଇଛେ। ଟିସୁର ଯେନ୍ଟା ଆଏସି, ହେ ସୂତାରେ କରାହେଇଛେ ଇଟା। ଏ ଦେଖୁନ୍, ଇଟା ହେଲା ଆଁଚଲ। କେତେ ବଢ଼ିଆ ଆଁଚଲ ଦେଇଛେ ଦେଖୁନ୍, ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦେଇଛେ ଦେଖୁନ୍, ଡବଲ ବର୍ଡର ଦେଖୁନ୍, କେନ୍ କ୍ୱାଲିଟିର ଡବଲ ବର୍ଡର। ମାତ୍ର 7000 ଟଙ୍କା। 7000 ଟଙ୍କା ଦେଖୁନ୍, ଡବଲ ବର୍ଡରର କ୍ୱାଲିଟି ଦେଖୁନ୍। ଏ ଟିସୁ ସୂତାରେ କରାହେଇଛେ ଏଇଟା। ଧଡ଼ିଟା ଦେଖୁନ୍, ଟିସୁ ସୂତାରେ କରାହେଇଛେ। ତ ଦେଖୁନ୍, ତାରପରେ ଦେଖମା। ତାପରେ ଦେଖମା, ଆଉ ଟିକେ ୟୁନିକ୍ ଦେଖମା। ଆଉ ଟିକେ ପ୍ରିମିୟମ, ଆଉ ଟିକେ ୟୁନିକ୍ କଲେକ୍ସନ ତାକର ପାଖେ ସବୁ ଅଛେ, ଲେକିନ୍ ଆପଣଙ୍କୁ ଆଜକା ଆଇଡିଆ ଦିଆ ହଉଛେ, ଏଇଟା ମିଲସି, ସେଟା ମିଲସି। ଆଜି ଭିଡିଓ ଲମ୍ବା ବି ହେଇପାରେ। ଧୈର୍ଯ୍ୟ ଧରି କରି ଦେଖିବେ, ଏକ ସେ ଏକ କ୍ୱାଲିଟି ତକ ଦେଖି ପାରବେ। ସବୁ ଜିନିଷ। ଏଟା ଦେଖୁନ୍, କୋଣାର୍କ ଚକ ଡିଜାଇନ ରେ ଅଛେ। ଏଟା ଆଗରୁ ଆସିଥିଲା, ସରି ଯାଇଥିଲା। ବୁନକର ବୁନି କରି ନାଇଁ ଦଉଥାଇ। ଆଉ ଏଇଟା ଯେତେବେଲେ ବି ଆଏସି, 10-12 ଖଣ୍ଡ ଆଇଲେ ବି ଅଧା ଘଣ୍ଟା, ଘଣ୍ଟେ ଭିତରେ ସରି ଯାଏ। ଯେ ଦେଖବେ ପହଲା ଗୁଟେ ଏଟା ଉଠାସନ୍, ଦେଖୁନ୍। 7700 ଟଙ୍କା ମାତ୍ର। ମାତ୍ର 7700 ଟଙ୍କା ଦେଖୁନ୍। ଛଅ ଧଡ଼ି। ଛଅ ଧଡ଼ି ଶାଢ଼ୀ ଦେଖୁନ୍। ତାପରେ ଏଇଟା ଗୁଟେ ଦେଖୁନ୍। ଶାଢ଼ୀ କେନ୍ତା ଲାଗୁଛେ ମତେ କହେବେ। ବୋଇତ ଡିଜାଇନ ର। ବୋଇତ ଡିଜାଇନ। ବୋଇତ ଡିଜାଇନ ଆମର ମାନେ ପଦ୍ମ ଫୁଲ ଉପରେ ବସିଛନ୍। ନର୍ତ୍ତକୀ। ନର୍ତ୍ତକୀ। ତାର ଆଗରୁ ତ ଦେଖିଥିବେ, ଏକ ସେ ଏକ ଶାଢ଼ୀ ଦେଖିଥିବେ। ଲେକିନ୍ ଇତାର ରେଟ୍ ଟା ବି ଶୁନବେ ବେଲେ ଆଚମ୍ବିତ ଲାଗବା ଆପଣଙ୍କୁ। ଚମକି ପଡ଼ବେ ରେଟ୍ ଶୁନିକରି। ମାତ୍ର 7000 ଟଙ୍କା। 7000 ଟଙ୍କାରେ ଦେଖୁନ୍ କେଡ଼େ ବଡ଼ ଶାଢ଼ୀ, ଆଉ ରେଟ୍ ମାନେ ବି କମ୍ପେୟାର କରି ଦେଖି ଦେଖବେ। ଦେଖୁନ୍, ଏ କୋଣାର୍କର ଆଉ ଗୁଟେ କଲର ରେ ବି ଆସିଛେ ଇଟା। କୋଣାର୍କର ଇଟା ଆଉ ଗୁଟେ କଲର ହେ ତାର। ଇଟା ବି ମାତ୍ର 7700 ଟଙ୍କା। 7700 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ସାଇନିଂ ଆଉଛେ, ବହୁତ ବଢ଼ିଆ ଦିଶୁଛେ। ଇଟା ହେଲା ଦେଖୁନ୍ ଆଁଚଲ। ଇ ସବୁ ପାଇବାକେ ହେଲେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା, ନା କୁଷ୍ଟାପଡ଼ା, ନା ରେମେଣ୍ଡା। ସମ୍ବଲପୁର। ସିର୍ଫ ଓନ୍ଲି ନନ୍ଦପଡ଼ା। ନନ୍ଦପଡ଼ା। ଦେଖୁନ୍, ଏଇଟା ଗୁଟେ, ଇଟା ବହୁତ ଲୋକ୍ ଡିମାଣ୍ଡ କରିଥିଲେ ବୋଲେ ଇଟା ବୁନକର କେ ଗୁଟେ ୟୁନିକ୍ ଗୁଟେ ଦେଖା ହଉଛେ, ଦେଖୁନ୍। ଦେଖୁନ୍। ଡବଲ ବର୍ଡର ରେ ଅଛେ। ଇଟା ଆନିମଲ ଡିଜାଇନ ବନା ହେଇଛେ ସବୁ। ଡବଲ ବର୍ଡର। ସବୁ ଟାଇପ ର ଆନିମଲ ପାଇବେ ଏଇଥି। ଦେଖୁନ୍, କେନ୍ତା କାମ ହେଇଛେ, ଇଟା ହେଲା ଆଁଚଲ। ଏଟା ତାର ଆଁଚଲ। ଯୁଡ଼େ ଭେରାଇଟି ବନେଇ କରିଛେ। ଇଟା ଗୁଟେ ଭେରାଇଟି, ଆଉ ଗୁଟେ ଭେରାଇଟି ଅଛେ। ଦେଖୁନ୍, ପୁରା ନୂଆ ଆଇଛେ, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ ଶାଢ଼ୀ। ଇଟା କେନ୍ସି ଜାଗାରେ ଦେଖବାର୍ ଲାଗି ବି ନାଇଁ। ନାଇଁ ମିଲି, ଦେଖୁନ୍, ପୁରା ଆନିମଲ ଡିଜାଇନ। ମାତ୍ର 7500 ଟଙ୍କା। 7500 ଟଙ୍କା, ଦେଖୁନ୍, ଡିଜାଇନର ଶାଢ଼ୀ। ଇଟା ଯେନ୍ ଏଇ ବଡ଼ ବଡ଼ ସୋରୁମ ମାନକୁ ବି ସୋରୁମ ମାନକୁ ମିଲଲେ ମିଲି ପାରେ। ହଁ। ସହଜେ। ମୁଇଁ ଇଟା ଗୁଟେ କପି କରେଇଥିଲି। ଆର୍ ଯଦି ମିଲଲେ ବି 15-16 ଉପରେ ପଡ଼ବା ସେନ। ତାର କପି କରି କରି ଇଟା 120, 120 ସୂତାରେ ବନେଇ କରିଛେ। ଏଟା ଇନ ଦେଖୁନ୍। ତାର ଯୁଡ଼େ ଭେରାଇଟି ବନେଇ କରିଛେ। କଲର ବି ଦେଖୁନ୍, ଦୁଇଟା ବଢ଼ିଆ ଲାଗୁଛେ। ଦେଖୁନ୍, ଇଟା ଇଟା ସିଙ୍ଗଲ ଧଡ଼ିରେ ଅଛେ। ଇଟା ସିଙ୍ଗଲ ଧଡ଼ିରେ। ଆର୍ ସେଟା ଡବଲ ଧଡ଼ି। ଡବଲ ଧଡ଼ି। ଧଡ଼ି କମ୍ ହେଇକରି ମାଛ ଧଡ଼ି। ସିଙ୍ଗଲ ଧଡ଼ିଟା ଆଉ ବେଶୀ ବଢ଼ିଆ ଲାଗୁଛେ। ଆଉ ବଢ଼ିଆ, ଆଉ ଗ୍ଲେଜ୍ ଆଉଛେ। ଗ୍ଲେଜ୍ ଆସୁଛେ। ସାଇନିଂ ଆଉଛେ। ଦେଖୁନ୍, ତାର ଆଁଚଲ ବି ଦେଖୁନ୍ କେନ୍ତା ଲାଗୁଛେ। କେତେ ବଢ଼ିଆ ଆଁଚଲ ଦେଖି ଘେନି ନେଇଯିବେ। ଦେଖୁନ୍, ଆନିମଲ ର ଦେଖୁନ୍। ଇଟା ଆନିମଲ ଶାଢ଼ୀ କହେସନ୍। ହାତୀ ଆଉ ସିଂହ ପୁରା ବହୁତ ବଢ଼ିଆ ଦିଶୁଛେ ଦେଖୁନ୍ ପୁରା। ସବୁ ପ୍ରକାରର ଆନିମଲ ପାଇବେ, ହାତୀ, ଘୋଡ଼ା, ବାଘ, ସିଂହ, ସବୁ ପାଇବେ। ଯେନ୍ତା ଖୋଜିବେ ହେନ୍ତି ପାଇବେ। ଯେନ୍ ଭେରାଇଟି, ଯେନ୍ ରେଞ୍ଜ ର ଖୋଜିବେ ସବୁ ଅଛେ ଏ ଦୁକାନେ। ଇଟା ମାତ୍ର 7800 ଟଙ୍କା। 7800 ଟଙ୍କା ଦେଖୁନ୍, ଆନିମଲ ବାଲା ଶାଢ଼ୀ ମିଲି ଯାଉଛେ। ବୁନକର ମାନେ ରେଟ୍ ନାଇଁ ଦବ ବୋଲି କହିଥିଲେ, ଫିର୍ ବି ମୁଇଁ ଦେଇ ଦେଇଛେ। ଆଉ କିଛି ଆଇଡିଆ ହେବା ବୋଲି କରି। ମିଲସି ଆପଣଙ୍କର, ଆପଣ ମାନେ ଜାନିଥାଉନ୍ ବୋଲି ଆପଣଙ୍କୁ ରେଟ୍ ବି କୁହାହେଲା। ଆମେ କିଛିଟା ମିଲନ ଶାଢ଼ୀ ଦେଖମା। ଆଜି ମିଲନ ଶାଢ଼ୀ ଦେଖା। ମିଲନ ଶାଢ଼ୀ କେତେଟା ଦେଖମା, ବହୁତ ଦିନ ହେଲା ମିଲନ ଦେଖବାର କେ ନାଇଁ ମିଲେ। ଦେଖୁନ୍, ମିଲନ ଶାଢ଼ୀ ଆପଣ ମାନେ ବହୁତ ଡିମାଣ୍ଡ। ଟ୍ରିପଲ ବର୍ଡର ମିଲନ ଶାଢ଼ୀ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା ମିଲନ ଶାଢ଼ୀ। ଖୋଜୁଥିଲେ ବି ନାଇଁ ପନ୍, ଯେନ୍ ରେଟ୍ ଟେ କହେମି ଯେ, ଇହାଚିନି। ପୁରା ଦେଖୁନ୍, ଚମକି ପଡ଼ବେ ରେଟ୍ ଶୁନିକରି। ଏଟା ଦେଖୁନ୍, ଆଁଚଲ। ରେଟ୍ ଶୁନିକରି ଚମକି ପଡ଼ବେ। ଆର୍ ବଡିଟା ଦେଖୁନ୍, ଟ୍ରିପଲ ବର୍ଡର ଦେଖୁନ୍, ଟ୍ରିପଲ ସପ୍ତା। କାଣା ସପ୍ତା? ମାତ୍ର 5800 ଟଙ୍କା। ଟ୍ରିପଲ ସପ୍ତା ଥାଇ କରି ବି? ଟ୍ରିପଲ ସପ୍ତା ଥାଇ କରି 5800 ଟଙ୍କା। ଦେଖୁନ୍, ହୋଲସେଲ ନୁ ବି ଶସ୍ତା ପଡ଼ଲା। ଦେଖୁନ୍, 5800 ଟଙ୍କାରେ ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ ମିଲି ଯାଉଛେ ତାଙ୍କର ଦୁକାନରେ। ତାପରେ ଏଇଟା ଗୁଟେ ଶାଢ଼ୀ ଦେଖୁନ୍। କେତେ ବଢ଼ିଆ ଲାଗବା, ତାପରେ ମତେ ଆସିକରି କହେବେ। ସପ୍ତା ଡିଜାଇନର ଦେଖୁନ୍। ମିଲନ ଡିଜାଇନ ଦେଖୁନ୍, ମିଲନ ସପ୍ତା ଯେନ୍ଟା କୁହାଯାଉଛେ। ହେଭି କ୍ୱାଲିଟି ଶାଢ଼ୀ। ଏଥି ବ୍ଲାଉଜ ପିସ୍ ନା ଆସେ। ଏଟା ଆଞ୍ଚଲ ଦେଖୁନ୍, ପୁରା। ଏଟା ଆଞ୍ଚଲ, ପୁରା ହେଭି, ହେଭି କଲେକ୍ସନ। 120 ସୂତାର ଯେନ୍ଟା ତାର ଦେଖୁନ୍, ପୁରା। ଏଟା ସବୁ 120, 120 ସୂତା। ଏଟା ଯେନ୍ ଇଥି ବ୍ଲାଉଜ ପିସ୍‌ଟା ନା ଆସେ। ଇତାର ରେଟ୍ ହଉଛେ 7700 ଟଙ୍କା ମାତ୍ର। 7700 ଟଙ୍କା। ଦେଖୁନ୍, ଡିଜାଇନର କଲେକ୍ସନ, ପୁରା ହେଭି କଲେକ୍ସନ, ପୁରା ରେଟ୍ ବହୁତ ଶସ୍ତା ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ ତାଙ୍କର ଦୁକାନକେ ଆସିକରି। କାମ ବି ପୁରା ସାଫ ହେଇଥିବା, ହେନ୍ତି ନାଇଁ କି ଇଆଡ଼େ ସିଆଡ଼େ ହେଇଥିବା। ଏଟା ଗୁଟେ ଷ୍ଟାର ସପ୍ଟା ଦେଖୁନ୍। ଷ୍ଟାର ସପ୍ଟା ଦେଖୁନ୍, ମିଲନରେ ଆସିଗଲାନ ଫେର୍। ମିଲନରେ ଆସିଗଲାନ। ଯେହେତୁ ଆପଣମାନେ ବହୁତ ଡିମାଣ୍ଡ କରୁଛନ୍ ଷ୍ଟାର ସପ୍ଟା, ଏଟା ଦେଖୁନ୍ ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ଷ୍ଟାର ସପ୍ଟା। ମାତ୍ର ଏଟା ବି 7700 ଟଙ୍କା। ଏଟା ବି ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନାଇଁ ଆସେ, 7700 ଟଙ୍କାରେ ମିଲିଯିବା। ତାରପରେ ଦେଖମା। ଆଉ ଗୁଟେ ମିଲନ ଦେଖୁନ୍, ଏଟା ତ ପୁରା ୟୁନିକ୍ ଲାଗୁଛେ, ଯେନ୍ତା ଡିଜାଇନଟେ ହେଇଛେ। ତାର ଧଡ଼ି ବି ୟୁନିକ୍ ଟାଇପରେ ଅଛେ। ୟୁନିକ୍ ଅଛେ ଧଡ଼ି ବି। ତାର ଆଞ୍ଚଲଟା ଦେଖୁନ୍ ଏନ୍ତି। ଏଟା ତାର ଆଞ୍ଚଲ। ଏଟା ତାର ଦେହଟା। ଏଟା ତାର ଦିହିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଥି ବି ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ ଦି। ଏଟା ଦାମ କାଣା ଆସବା? 7500 ଟଙ୍କା। 7500 ଟଙ୍କାରେ ଦେଖୁନ୍, କେତେ ହେଭି ଡିଜାଇନ, ସପ୍ଟା ଡିଜାଇନ ଆପଣମାନେ ଘିନି ପାରବେ। ଦେଖୁନ୍, ଏ ଡିଜାଇନ ମାନେ ଦେଖୁନ୍। ନର୍ତ୍ତକୀ ସାଙ୍ଗେ ସପ୍ଟା ଅଛେ। ପହଲା ଦେଖୁନ୍, ଦେଖୁନ୍, ଏ ଡିଜାଇନ ମାନେ ଦେଖୁନ୍, ସବୁ ନୂଆ ଆଇଛେ ସବୁ। ଆର୍ ଯତକି ଜଲଦି ହେବା ଦୁକାନକେ ଆସୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରକେ। ଏଟା ଦେଖୁନ୍ ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ, ନର୍ତ୍ତକୀ ଡିଜାଇନ, ନର୍ତ୍ତକୀ ନାଚ। ଏଥି ଦେଖୁନ୍ କାଣା ଅଛେ। ଏଥି ବ୍ଲାଉଜ ପିସ୍ ଆଇବା। ବ୍ଲାଉଜ ପିସ୍ ଆସିଯିବା। ଏଟା ଦାମ କାଣା ଆସବା? 7500 ଟଙ୍କା ମାତ୍ର। ମାତ୍ର 7500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛେ। ତାପରେ ଏଇଟା ଗୁଟେ ଦେଖୁନ୍। ଏଟା ଦେଖୁନ୍, ମିଲନ ସପ୍ଟା, ମିଲନ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ପଦ୍ମ ଫୁଲ ଡିଜାଇନରେ ଅଛେ ଆଞ୍ଚଲଟା। ଆର୍ ବଡିଟା ପୁରା ହେଭି କାମ ହେଇଛେ। ଆର୍ ଦିଶୁଛେ ବି ତାର ଗ୍ଲେଜ ଦେଖୁନ୍, ଆର୍ ତାର କ୍ୱାଲିଟି ଟିକେ ଦେଖୁନ୍। ବ୍ଲାଉଜ ପିସ୍ ନା ନା ଆସେ। ଏଇଟା ପଡ଼ବା 7500 ଟଙ୍କା। 7500 ଟଙ୍କା ଦେଖୁନ୍, ହାଇ କ୍ୱାଲିଟିର ମିଲନ ସପ୍ଟା। ଏଇଟା ଗୁଟେ ଦେଖୁନ୍। ଏଇଟା ତ ପୁରା ଏଇଟା ପୁରା ଏଇ ଆପଣଙ୍କର କାଣା କହେସନ୍ କି ଆୱାର୍ଡ ୱିନିଂ ଶାଢ଼ୀ ଏ। ଆୱାର୍ଡ ୱିନିଂ ଶାଢ଼ୀ ମାନେ ଦେଖୁନ୍ ଏଇଟା। ଏଇଟା। ଏଇ ବୁନକରକେ କହେବେ, ହଁ। ଆଜ୍ଞା, ସପ୍ଟା ଟିକେ ଇଆଡ଼େ ସିଆଡ଼େ ହେଇଯାଇଛେ, ତୁଇ ଯା ଅଲଗା ନେବୁ ଯା, ବନାବୁ ଯା ବଲ। ହେତ୍କି ଲାଇକର ଶାଢ଼ୀ ଏ। ହେତ୍କି ପୁରା ଦେଖୁନ୍, ଟିକେ ତାକେ କହି କହି ଅଥା ହେଇଗଲେ ନ, ବ୍ଲାଉଜ ପିସ୍‌ଟେ ବନେଇ କରି ଦେ। ନାଇଁ, ନାଇଁ ବନ। ଆମର ବିନା ବ୍ଲାଉଜ ପିସ୍‌ରେ ବିକ୍ରି ହବ। ଦେଖୁନ୍, ହେତ୍କି ହେଭି ଶାଢ଼ୀ ଦେଖୁନ୍, ତାକର୍ ମିଲି ଯାଉଛେ। ଦେଖୁନ୍, କାମ ଟିକେ ଦେଖୁନ୍, ଏଇଟା ମାନେ ପୁରା ସେଲିବ୍ରିଟି ମାନଙ୍କର ଚଏସ୍ ରହେ। 9000 ଟଙ୍କା। 9000 ଟଙ୍କା ଦେଖୁନ୍, ଇ ଶାଢ଼ୀ ମାନେ ବି ତାକର୍ ଦୁକାନରେ ମିଲି ଯାଉଛେ। ଆପଣ ମାନେ ଖୁଜବେ ବେଲେ ବି କ୍ୱାଲିଟିର ଶାଢ଼ୀ। ଏଇଟା ଗୁଟେ ଦେଖୁନ୍, କେନ୍ତା ଲାଗୁଛେ ଧଡ଼ି। ଏଇଟା ବି ଦେଖୁନ୍, ପୁରା କେନ୍ତା ସପ୍ଟା କାମ କରାହେଇଛେ ଦେଖୁନ୍। ଗୁଲାପ ଫୁଲରେ ଘେ ଦେଖେଇ ଦଉନ୍, ସପ୍ଟା ତ ପଛେ ଦେଖାମା। ଗୁଲାପ ଫୁଲ ଘେ ଦେଖୁନ୍ କେତେ ଫିନିସିଂ ଅଛେ। କେତେ ଫିନିସିଂ ଅଛେ ଗୁଲାପ ଫୁଲ ଶାଢ଼ୀ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଚଲ। ଇଥି ମାନବାର ପଡ଼ବା ଆଜିର କଲେକ୍ସନ ଦେଖୁନ୍। ବ୍ଲାଉଜ ପିସ୍ ବି ଆଏବା। ଆର୍ ତାର୍ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ଗୁଲାପ ଫୁଲ ଶାଢ଼ୀ। ଏଟା ଦାମ ମାତ୍ର 8500 ଟଙ୍କା। ଏଡ଼କି ବଢ଼ିଆ ଗୁଲାପ ଫୁଲ ଶାଢ଼ୀ ମାତ୍ର 8500। 8500। ବିଶ୍ୱାସ ନାଇଁ ହେଲେ ଦେଖୁନ୍, 8500 ଟଙ୍କାରେ କେନ୍ତା ଶାଢ଼ୀ ମିଲୁଛେ ଯେ। ତାରପରେ ଦେଖମା। ଏଟା କଟନ ଟିସୁ। ଫାଇନାଲ କଲେକ୍ସନ ଦେଖୁନ୍ ଆଜିର ଭିଡିଓର କଟନ ଟିସୁ। 4500 ଟଙ୍କା। ମାତ୍ର? ମାତ୍ର। ସେ 20-30 ହଜାର ଟଙ୍କା ଫୁଲ ଟିସୁ ଦିচ্ছে ଆଜ୍ଞା, ପୁରା ଯେନ୍ତା ପୁରା କଟନ ଟିସୁ ହେ। ହଁ। ନିଜେ ଘରେ ବି ୱାଶ କରି କରି ପିନ୍ଧି ପାରବେ। ହଁ। ଯେନ୍ ମାନଙ୍କୁ ଦରକାର, ହଁ। ସେମାନେ ନେଇ ପାରବେ। ଆଉ ବି ଆଇନ କେ ହେଲେ ଆଉ ବି ରେଟ୍ କମ୍ ହେଇଯିବା। ହଁ। କଟନ ଟିସୁ ଦେଖୁନ୍। 4500। 4500 ଟଙ୍କା। କେତେଟା କଲର ଦେଖଉଛେଁ ଦେଖୁନ୍। ଏକ ସେ ଏକ କଲର ଦେଖୁନ୍, କଟନ ଟିସୁ ଇହାନି ବହୁତ ଡିମାଣ୍ଡରେ, ବହୁତ ଚଲୁଛେ ଏଟା ଦେଖୁନ୍, କଟନ ଟିସୁ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଦେଖୁନ୍, କେତେ ବଢ଼ିଆ କଲରଫୁଲ କଟନ ଟିସୁ ମାନେ ମିଲି ଯାଉଛେ। ଯୁଡ଼େ ଭେରାଇଟି ଅଛେ ବୋଲେ ମୁଇଁ ଟିକେ କିନ୍ଦ୍ରି ଯାଉଛେଁ। ଏଟା 4500। ଏଟା 4500 ଟଙ୍କା। ଅନ୍ତରଟା ବତାମି ପଛେ। ଯୁଡ଼େ କ୍ୱାଲିଟି କାଣା ଏ। ଇଟା ଧଡ଼ିଟା କଟନ ଏ। ସେ ତାର ଧଡ଼ି ବି ଟିସୁ ଆଇସି। କାମ ହେଇଥିବା ଏନ୍ତି, ଲେକିନ୍ ହେଟା ଗୁଟେ ଟିସୁ ଆଉ ଗୁଟେ କଟନର ଧଡ଼ି। ହଁ। ଇଟା ସେଟା ପୁରା ଫୁଲ ଟିସୁ ଆଏବା। ଯେ କଟନ ଟିସୁ, 4500। ଦେଖୁନ୍। କେତେଟା କଲର ବାହାରଲା ନ ଦେଖୁନ୍। ଏକ ସେ ଏକ କଲର। ଇଟା ତ ଏନ୍ତି ଲାଗୁଛେ କଲରଟା ନାଇଁ କହ। ଦେଖୁନ୍, ପୁରା ସେ ବିହାଘରିଆ କଲର ମାନେ ଏଟା ସବୁ। 4500। 4500 ଟଙ୍କା ମାତ୍ର ଦେଖୁନ୍ ଆପଣ। ଏଟା ଯୁଡ଼େ ଅଲଗା ଏ। ଇତାର ଧଡ଼ି ବି ସାଇନିଂ ଆଏବା। ଧଡ଼ି ବି ସାଇନିଂ ଆଏବା ଏଟା ପୁରା। ଧଡ଼ି ବି ସାଇନିଂ ଆଏବା। 5000 ଟଙ୍କାରେ। 5000 ଟଙ୍କା, ଏଟା ପୁରା ଟିସୁ ଆଏବା ପୁରା। ଏଟା ଧଡ଼ିଟା ବି ଟିସୁ ଆଏବା। ଆଉ ଇତାର ଆଞ୍ଚଲ ବି ଦେଖିବେ। ଯେନ୍ ମାନେ କଟନ ଟିସୁ ପିନ୍ଧବାର ଶୌକିନ, ସେମାନେ ଇଟା ନେବେ। ନେଇ ପାରବେ, ଦେଖୁନ୍ ତାର ତାର ବ୍ଲାଉଜ ପିସ୍ ବି ଆସୁଛେ। ତାର ଆଞ୍ଚଲଟା ଏନ୍ତି। ଆଞ୍ଚଲ ଦେଖୁନ୍, ପୁରା ଫିନିସିଂ। ପୁରା ଫିନିସିଂ ରହେବା, 5000 ଟଙ୍କା। ମାତ୍ର 5000 ଟଙ୍କା। ଇଟା ଗୁଟେ ବି, ଇଟା ଫୁଲ ଅଛେ, ଫୁଲ ଟିସୁର। ଏଟା ସାଇନିଂ ହଉଛେ, ଆପଣମାନେ ମୋବାଇଲ ଥି ଜଣା ପଡୁଥିବା ଏଇନେ। କଲର ବି ବହୁତ ବଢ଼ିଆ ଅଛେ। ଆଇଲା ପାଖକେ ଜାନି ପାରବେ ଦୁଇଟା ଅନ୍ତର କାଣା। ସେଟା 4500, ଏଇଟା 5000 କାଏଁଥିର୍ ଲାଗି ହେଇଛେ। ସେଟା ଆଞ୍ଚଲଟା କଟନ ରହିସି, ଇଥିରେ ଆଞ୍ଚଲ ବି ଟିସୁ ଆଏ। ଟିସୁ ରହେବା ଦେଖୁନ୍। ଏଟା ବି 5000 ଟଙ୍କା। ଏଟା ଆଜି ଆମର ଲାଷ୍ଟ କଲେକ୍ସନ। କଲେକ୍ସନ ତ ଆଉ ବି କେତନି କେତେ ଅଛେ ଦେଖୁନ୍, ବେଙ୍ଗଲୋରୀ ଟିସୁ ନୁ ନେଇକରି ଦୁନିଆ ଭର ଯାହା ସମ୍ବଲପୁରୀର ଦରକାର ସବୁ ଗୁଟେ ଦୁକାନେ ଆପଣମାନେ ସବୁ ପାଇପାରବେ। ହଁ, ଦେଖୁନ୍। ଆଉ ଗୁଟେ ଜିନିଷ ଭୁଲି ଯାଇଛୁ। ହଁ। ଲାଷ୍ଟ। ହଁ, ଯେନ୍ଟା ତମେ ଧମାକା ମଚେଇ ଦେଇଥିଲେ ବେଙ୍ଗଲୋର। ଧମାକା, ହଁ। ସୁପର ଧମାକା ଏ। ଦେଖୁନ୍। ଏଟା ସୁପର ଧମାକା ଏ। ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ଟିସୁ। କେତେରୁ ଷ୍ଟାର୍ଟିଂ କରିଥିଲା? ସୋର ଅଛେ, ରେଟ୍ ଦେଇଥିଲା, ସୋର ଅଛେ। 2500, 2500। 1600 ଟଙ୍କାରେ ହଲକା କ୍ୱାଲିଟି ଦେଖେଇଥିଲା, ହେ 2500 ଟଙ୍କିଆ ଡିଜାଇନ ହେ, ହେନ୍ତେ ଶାଢ଼ୀ। ହଁ। ଆଜି ଅଛେ ଧମାକା ଅଫର। ଧମାକା ଅଫର। 1400 ଟଙ୍କାରେ। ମାତ୍ର? ମାତ୍ର 1400 ଟଙ୍କାରେ। 1400 ଟଙ୍କାରେ ଦେଖୁନ୍, ଏଟା ଆମର ବେଙ୍ଗଲୋରୀ ଟିସୁ ନେଇ ପାରବେ। ଡିଜାଇନ ବି ଦେଖୁନ୍, ନୂଆ ଡିଜାଇନରେ ଆସିଯାଇଛେ। ଏଟା ହାତୀ ସୱାରୀ। ହାତୀ ସୱାରୀ ଦେଖୁନ୍। ପାଟ ମାନକୁ ଯେନ୍ ଆଏସି ହାତୀ ସୱାରୀ ଡିଜାଇନ। ହଁ। ସେ ଶାଢ଼ୀ ମାନେ 1400 ଟଙ୍କାରେ। ମାତ୍ର 1400 ଟଙ୍କା। ଇ ଟାଇପର ନେବାକେ ହେଲେ ଗୁଟେ ଜାଗାକେ ଖାଲି ଆଏବାକେ ପଡ଼ବା, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ନା ରେମେଣ୍ଡା, ନା କୁଷ୍ଟାପଡ଼ା। ଦେଖୁନ୍, ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଡିଜାଇନ, ଆଉ ବଡିଟା ବି କେତେ ବଢ଼ିଆ ଡିଜାଇନ ଦେଖୁନ୍, ଆପଣମାନେ ନେଇ ପାରବେ। 1400 ଟଙ୍କାରେ। 1400 ଟଙ୍କା। ଇ ସବୁ କଲେକ୍ସନ ପାଇବାକେ ହେଲେ ଖାଲି ଗୁଟେ ଜାଗା ହିଁ ଆଏ। ଆଏବାର ପଡ଼ବା ଦେଖୁନ୍। ଆଉ କେନ୍ସି ଜାଗାରେ ଦେଇ ନାଇଁ ପାରନ୍ ଇ ରେଟ୍। ସବୁ ଯେନ୍ଟା ନେଲେ 1400 କେ। 1400, ନବକୁଠି ବି 1400। ନବକୁଠି ବି 1400 ଟଙ୍କା ଦେଖୁନ୍, କେତେ ବଢ଼ିଆ ଅଛେ। ତାର ସବୁ ନୂଆ ଷ୍ଟକ୍ ଆସିଛେ, ହେନ୍ତି ନୁହେଁ। ପୁରୁଣା ଷ୍ଟକ୍‌ର 2500, 2800 ବାଲା ଇଆଡ଼େ ସବୁ ଅଛେ। ଏଟା ଯାହା ଇଏ ସବୁ ନୂଆ ଷ୍ଟକ୍। 2500, 2000, 2200, ଇ ସବୁ ଇଟା ପୁରୁଣା ଷ୍ଟକ୍‌ର। ବାକି ନୂଆ ଷ୍ଟକ୍ ଯାହା ଇଏ ସବୁ ଯେନ୍ଟା ନୂଆ ଷ୍ଟକ୍ ଆସିଛେ, ରେଟ୍ କଟି କରି ଆସିଛେ ଆଜ୍ଞା, 1400 ଟଙ୍କା। 1400 ଟଙ୍କା। ଜଲଦି ଜଲଦି ଆସ, ବହୁତ ସାରା ଷ୍ଟକ୍ ଅଛେ। ଏଟା ମୁଇଁ ନର୍ମାଲି ଦେଖେଇଦେଲି, ହଁ। ବହୁତ ଡିଜାଇନ, ବହୁତ କଲର ଅଛେ। ଆପଣମାନେ ଭିଜିଟ କଲେ ସେଟା ସବୁ ଦେଖିପାରବେ। ଦେଖୁନ୍, ତ ଆଜିର ଭିଡ଼ିଓ ଆପଣଙ୍କୁ ଟିକେ ନୂଆ ଟାଇପର ଭିଡ଼ିଓ ବନା ହେଲା, କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ସବସ୍କ୍ରାଇବ କରୁନ୍, ଆର୍ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।